ହାଇଏଷ୍ଟ କ୍ୱାଲିଟିର ଶାଢ଼ୀ ଗୁଟେ ଇଟା 8900। 8900 ଟଙ୍କାରେ ଦେଖୁନ୍। ମୁହଁ ଦେଖୁନ୍ ତ କେନ୍ତା ମୁହଁଟେ ପଡ଼ିଛେ ଯେ ଶଙ୍ଖ ଶଙ୍ଖ, ମାନେ ପୁରା ସେଟା ଇରା ବାଗି ଥୁଇଛେ। ପାଟ ଭାଇ ପୁରା ଚମକି ପଡୁଛେ। ଚମକି ପଡୁଛେ। ଆର୍ ଇ ଶାଢ଼ୀର ଯେ ଥରେ ଦେଖିଦେବା କି ନାଇଁ, ନିଶ୍ଚୟ ଖୁଜି ଖୁଜି ଘରକେ ଆଇବା। ଖୁଜି ଖୁଜି ଆସବା। ପାଟ ଧଡ଼ି ହେଇଛେ, ବ୍ଲାଉଜ ପିସ୍ ବି ଅଛେ। ଶାଢ଼ୀଟେ ଦେଖଲେ ତ ମୁଇଁ ନିଜେ ମୋର୍ ଘର ଲାଗି ନେଇ ଯାତି, ହେନ୍ତା ବାଗି ଲାଗୁଛେ। ହେନ୍ତା ଲାଗି ଯାଉଛେ ପୁରା। ଦେଖୁନ୍, ଡିଜାଇନ ଦେଖ, ତାର ଆଞ୍ଚଲ ଦେଖେଇ ଦଉଛେ। ଛଅ ଦେଖୁନ୍, ପୁରା ପିଓର ପାଟ ବି ତାହେଲେ ଦିଶୁଛେ। ପିଓର ପାଟ ଭାଇ ଦିଶୁଛେ, ମୁଇଁ ବି କହେମି ବୋଲଲି, ମିକ୍ସ ହେ। ଲେକିନ୍ ମିକ୍ସ ହେ। ହଁ। 8000କେ ବହୁତ ଶସ୍ତା ପାଇବେ ଆର୍ ବଢ଼ିଆ ରେଟ୍ ଅଛେ ଆର୍ ସମାନ ପୁରା ଅରିଜିନାଲଟା ଘିନିଛୁ ବୋଲବେ ଯେ। ଏଟା ମିଲନ ଶାଢ଼ୀ, ମିଲନ। ଜଏଣ୍ଟ ବାଲା, ମିଲନ ମଜୁର ମଜୁର ଅଛେ। ଆର୍ ବୁନାକାର କେନ ରାଜ୍ୟର ବାବୁ, ତାର ସୂତା ଯେତ୍କି ସେନ୍ତା ଲାଗୁଛେ ମୁଠେ ହେଇଯିବା। ପୁରା ମୁଠେ ହେଇଯିବା। ହଁ, ଏନ୍ତା ପୁରା ଏତ୍କି ବଢ଼ିଆ ସୂତା ଯେ। ଏକଦମ 7800। 7800 ଟଙ୍କା। ଦେଖୁନ୍, ଯେନ୍ ମାନେ ହେଭି କ୍ୱାଲିଟି, ଏକ ନମ୍ବର କ୍ୱାଲିଟି ଶାଢ଼ୀ ଖୋଜଛନ୍, ତାକର୍ ଲାଗି ବେଷ୍ଟ ଶାଢ଼ୀ ଏଟା ଦେଖୁନ୍, 500 ଦେଖୁନ୍। 15,500ରେ ହାଫ୍ ଟିସୁ। ଏଟା ଧଡ଼ିରେ ଟିସୁ ଥିସି ଆର୍ ମୁହଁରେ ଟିସୁ, ଏଟାକେ କହସନ୍ ହାଫ୍ ଟିସୁ। Half tissue. ଆର୍ ସବୁ ପୁରା 120, 120 ନମ୍ବର ସୂତାର, ପୁରା ପାଲିଶ ସୂତା। ପାଲିଶ ସୂତାର, ଆର୍ ତାର ସାଙ୍ଗେ ସାଙ୍ଗେ ଲାଗୁଛେ କଲରଟା ପୁରା। ଲେକିନ୍ ମିକ୍ସ ପାଟ ହେ। ମିକ୍ସ ପାଟ ହେ, ତାରପରେ ତାର କୁଞ୍ଚର ଗୁଟେ ଅଲଗା ରହେବା। ଅଲଗା ରହେବା, ଦେଖୁନ୍, କୁଞ୍ଚର ଏଇଟା ଦେଖୁନ୍ କେନ୍ତା ଲାଗୁଛେ ଦେଖୁନ୍। କୁଞ୍ଚର। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଗଲା ବୁଧବାର ଦେଖେଇଥିଲା କିଶୋର ମେହେର ଦାନୁ ବହୁତ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ଦେଖେଇଥିଲା, ଆଉ ଆପଣ ମାନେ ଏକ୍ସେଲେଣ୍ଟ ଶାଢ଼ୀ ମାନେ ଯେନ୍ଟା ତାର ମାନେ ପୁରା ସଭେ ପସନ୍ଦ କରିଥିଲେ, ବହୁତ ଲୋକ ତାର ମାନେ ଘିନବା ଲାଗି ଇଚ୍ଛୁକ କରିଥିଲେ। ହେଲେ ସେ ଭିଡିଓରେ ପ୍ରାଇସ୍ ମାନେ ନାଇଁ କୁହାହେଇଥାଏ ବେଲେ ଲୋକ ଟିକେ ତାର ମାନେ ହେତ୍କି ଇଣ୍ଟରେଷ୍ଟ ନାଇଁ ଦେତେ। ଆଉ ଆଜିକା ଦେଖମା ତାକର ଘରନୁ ସେ ଶାଢ଼ୀ ମାନେ ଦେଖମା, ତାର ସାଙ୍ଗେ ସାଙ୍ଗେ ତାର ପ୍ରାଇସ୍ ବି କହେବେ, ଆଉ ତାର ସାଙ୍ଗେ ସାଙ୍ଗେ ଏକ୍ସଟ୍ରା ଡିଜାଇନ ମାନେ ଆଇଛେ ସମ୍ବଲପୁରୀ ଜିନ୍ସ ସ୍ପେଶାଲ। ତ କେନ୍ତା ଶାଢ଼ୀ ଆସିଛେ, କାଣା ଆସିଛେ, ଚାଲୁନ୍ ତାକରନୁ ଡାଇରେକ୍ଟ ଦେଖମା। ତ ଭିଡିଓକେ ବିନା କାଟି କରି ଏଣ୍ଡ ତକ ଦେଖୁନ୍, ବହୁତ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ଦେଖବେ, ଯେନ୍ଟା କି ଆପଣ ମାନେ କାଇଁ ଖୁଜବେ ବେଲେ ବିନା ପାନ୍। ତ ଚାଲୁନ୍ ଭିଡିଓକେ ବିନା ଡେରି ଷ୍ଟାର୍ଟ କରମା, ଦେଖମା ରେମୁଣ୍ଡା ଗାନୁ କିଶୋର ମେହେର ଦାଦା ଘରନୁ ସମ୍ବଲପୁରୀ ଶାଢ଼ୀ। ଏତେ ସାରା ଷ୍ଟକ୍ ବାହାର କରିଛନ୍, ସବୁ ନୂଆ ନୂଆ କଲେକ୍ସନ, ବହୁତ ବଢ଼ିଆ ବଢ଼ିଆ କଲେକ୍ସନ, ମାନେ ପୁରା ଆପଣ ମାନେ ଭାବି ବି ନା ପାରୁଥିବେ, ହେନ୍ତା ସବୁ ଡିଜାଇନ ମାନେ ଆଣି ଦେଖମା ସମ୍ବଲପୁରୀ ଜିନ୍ସ ସ୍ପେଶାଲ। ତ ଯାଉଁ ତାକରନୁ ଡାଇରେକ୍ଟ ପଚରାମା ତାକର ନାଁ କାଁ, ଆଡ୍ରେସଟା। ମୋର୍ ନାଁ କିଶୋର ମେହେର, ରେମଣ୍ଡା। ଗାଁଟା ରେମଣ୍ଡା। ଗାଁଟା ରେମଣ୍ଡା। ଆର୍ ଡିଷ୍ଟ୍ରିକ୍ଟଟା? ଡିଷ୍ଟ୍ରିକ୍ଟ ବରଗଡ଼। ବରଗଡ଼। ଆଉ ଇ ଶାଢ଼ୀ ମାନେ ଯେନ୍ ଯେନ୍ ଆଗକେ ଦେଖାବେ, କେନ୍ତା କେନ୍ତା ହିସାବେ ଘିନି ପାରବେ ଲୋକ୍ ଇଟା? ସେମାନେ ଅନଲାଇନ ବି କରି ପାରବେ, ଆମେ ତାକୁ ଡାକଘର କି ଏନ୍ତା ଆମେ ଦେଇ ପାରମା। କୋରିୟରରେ ବି ପଠେଇ ପାରବେ। ପଠେଇ ପାରମା, ଘରକେ ଆଇଲେ ବି ନେଇ ପାରବେ। ଘରକେ ଆଇଲେ ତ ବହୁତ ବଢ଼ିଆ। ବଢ଼ିଆ, ସବୁଟା ଦେଖି ପାରବେ। ଆଉ ବି ଗୁଡ଼ା ତ ଡିଜାଇନ ଦେଖେଇ ପାରବେ। ଆଉ ଗୋଟେ ଡିଜାଇନ ଦେଖି ପାରମା, ସବୁ ଦେଖି ପାରମା। ଆଉ ଗଲା ଭିଡିଓରେ ବହୁତ ଲୋକ ପସନ୍ଦ କଲେ ଆପଣ ମାନଙ୍କର 32 ବର୍ଷର ଏକ୍ସପିରିଏନ୍ସ। ହଁ, ମୋର୍ ବେପାର କରବାର 32 ବର୍ଷ। ଆଉ ଶାଢ଼ୀ ମାନଙ୍କର କେହି କାହିଁ କମ୍ପ୍ଲେନ ବି ନାଇଁ। କମ୍ପ୍ଲେନ ନୁହେଁ କରନ୍। ହଁ। ତ ଆଜିକା କେନ୍ କେନ୍ ଭେରାଇଟି ଦେଖମା, କେନ୍ତା କେନ୍ତା ରେଟ୍ରେ ଦେଖମା? ଇଟା 3000 ଭିତର ଥୁ ପୁରା ପାଟ ବି ଗୁଡ଼ା ଅଛେ, ସବୁଟା ମିଶେଇ କରି ପୁରା 9000, 10,000 ତକ୍ ପାଟ ବି ଅଛେ, 15,000 ଉପରେ ବି, ସବୁଟା ଦେଖାମା। ଆଜି କମ୍ ଦାମ କିଆନୁ ଦାମ କିଆ ଯାଏ। ଦାମ କିଆ ଦେଖାମା ବେଶ। ଦେଖମା, ଦେଖମା, ଦେଖମା। ଯାଅ, ତ ଯାଅ, ବିନା ଡେରିରେ ଷ୍ଟାର୍ଟ କରମା, ଦେଖମା। ଠିକ୍ ଅଛେ। ଇଟା ଦେଖୁନ୍, 2300 ନୁ ଆରମ୍ଭ। ଗଲା ଭିଡିଓରେ ତ ଆମେ ରେଟ୍ ନାଇଁ କହି, ଆଜିକା ରେଟ୍ ବି କହମା କେଁ? ହଁ, ରେଟ୍ ବି କହମା ଆଜକା। ଆଜକା ଦେଖୁନ୍, 2300 ଟଙ୍କା ଏଟା ପଡ଼ବା। 2300 ନୁ ଇଟା ଆରମ୍ଭ। ହଁ। ପୁରା କାହାକେ ଦିଆ ଅନା କରି ପାରବେ, ଘରେ ବି ପିନ୍ଧି ପାରବେ। ଏଟା ଦିଆ ଅନା ଲାଗି ବଢ଼ିଆ ଶାଢ଼ୀ ମାନେ ଅଛେ। ହଁ। ଏଟା ହାଫ୍ ହାଫ୍ ଡିଜାଇନ। ଏଟା ଦେଖୁନ୍ ତାର ଆଁଚଲ, ଏଟା ବ୍ଲାଉଜ ପିସ୍ ବି ଆସବା କି? ବ୍ଲାଉଜ ପିସ୍ ଏଥି ନା ଆସେ, ଏଟା ପିନ୍ଧନା ଶାଢ଼ୀ କହେସନ୍। ହଁ, ପିନ୍ଧନା ଶାଢ଼ୀ। ପିନ୍ଧନା ଶାଢ଼ୀ ବୋଲସୁଁ। ହଁ। 2300। 2300। ଏଟା ବି 2300। ଦେଖୁନ୍, ଏଟା ଆପଣ ମାନେ ଖାଲି ଅପେକ୍ଷା କରୁଥାଉନ୍, ଦେଖବେ ଆଗକେ କେନ୍ତା କେନ୍ତା ଡିଜାଇନ ମାନେ ଦେଖାବା। ଏଟା ଦେଖୁନ୍, କମ୍ ଦାମ କିଆନୁ ଷ୍ଟାର୍ଟ କରା ହଉଛେ। ଏଟା ବଡି। ହଁ। ଏଟା ତାର ଆଁଚଲ। ଆଁଚଲ। ହଁ। ଏଟା ବି 2300। ଏଟା ବି 2300। ହଁ। ଏଟା ବି ତାର ଦୁସରା ପିସ୍, ସମାନଟା, ଖାଲି କଲର ଅଲଗା। କଲର ଅଲଗା ଅଲଗା। ଯେନ୍ଟା ତାର ମାନେ ଜହ ଦେଖାବା ନା, ଖାଲି ଟିକେ ଖାଲି ପାରି ଦିଅ। ଏଟା ବି 2300। 2300 ଟା ରେଞ୍ଜର। ଦାମକିଆ ଶାଢ଼ୀ ତ ଆମେ ପୁରା ଖୁଲି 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 ଦେଖାମା। ଏଟା ବି 2300, ସବୁ ଏନ୍ତା ଅଛେ। ଏଟା ସ୍କ୍ରିନଶଟ କରବେ ବେଲେ ଏଟାର ପୁରା ଫଟୋ ଭିଡିଓ ମାଗଲେ ବି ପଠେଇ ଦେବେ। ଏଟା ଗୋଟେ ପ୍ଲେନ ଧଡ଼ି, ଏଟା ପେପର ଡିଜାଇନ, ଥାନ। ଥାନ, ଏଟା ଦେଖୁନ୍। 2500, ବ୍ଲାଉଜ ପିସ୍ ଇନ। ଏଟା 2500 ଟଙ୍କା? 2500, blouse piece. Blouse piece ବି ଆସବା ଏଥି। ଆସବା ଏଥି। ଏଟା ତାର ଆଁଚଲ। ଆଁଚଲ। ଆର ତାର ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ଏଟା ଦେଖାଲୁ, ଏଟା ବଡି। ବଢ଼ିଆ ଲାଗୁଛେ ଦେଖୁନ୍, ପେପର ଡିଜାଇନ ଥାନ, 2500 ଟଙ୍କାରେ ଏଟା ପାଇ ପାରବେ। 2600 ଏଟା, ଏଟା ବି ବଢ଼ିଆଟା। ଏଟା ଗୋଟେ 2600 ଦେଖୁନ୍, କେତେ ବଢ଼ିଆ। Blouse piece. ହଁ, ଏଟା ଏତ୍କି ଖୁଲୁନ୍, କମ୍ ଦାମକିଆ ଶାଢ଼ୀ ବେଶୀ ନାଇଁ ଖୁଲା ଖୁଲି। ଏଟା ଦେଖୁନ୍, ଏଟା 2600 ଟଙ୍କା। ଏଟା ବି 2600। ବଢ଼ିଆ ବଢ଼ିଆ ଶାଢ଼ୀ ମାନେ ପାଇବେ, କିଛି କମ୍ପ୍ଲେନ ନାଇନ ଏଇ ଶାଢ଼ୀ ମାନକେ। ଏଇ ଶାଢ଼ୀ ମାନକୁ କମ୍ପ୍ଲେନ ନାଇନ କାହିଁ। ଦେଖୁନ୍, ତାଙ୍କର ପୁରା ଏଇ ସବୁ ଗ୍ୟାରେଣ୍ଟି ଶାଢ଼ୀ ମାନେ ଆସବା, ସବୁ ଶାଢ଼ୀ। 2600। 2600 ଟଙ୍କା ଦେଖୁନ୍, ବେଲୁନ ଶାଢ଼ୀ। ଏଟା ଦେଖମା। ତାରପରେ ବ୍ଲାଉଜ ପିସ୍ ବାଲା ଏଟା ଥାନ ପେପର ଡିଜାଇନ 2700 ର। 2700 ର। ଏଟା 120। ଏଟା 120। ଏଟା 120 ନମ୍ବର ସୂତା ଦେଖୁନ୍। ହଁ। ପୁରା ସଲିଡ ଦିଶୁଥିବା ଏଟା ପୁରା। ଏଟା ଆଁଚଲ ତାର। ଗର୍ଜିୟସ୍ ଶାଢ଼ୀ ଏଟା, ବ୍ଲାଉଜ ପିସ୍ ବି ଅଛେ। ହଁ। ବ୍ଲାଉଜ ପିସ୍ ବି ଅଛେ। ଏଟାର ବ୍ଲାଉଜ ପିସ୍ ବି ଅଛେ। ତାର ବଡିଟା ବି ଟିକେ ଦେଖି ଦଉନ୍। ବଡିଟା ଟିକେ ଦେଖମା ଟିକେ। 2700 ମାତ୍ର। 2700 ଟଙ୍କା ଦେଖୁନ୍, ଗର୍ଜିୟସ୍ ଶାଢ଼ୀ ପୁରା। ବହୁତ ପୁରୁଣା, ବହୁତ ଏକ୍ସପିରିଏନ୍ସ ସମ୍ବଲପୁରୀ ଶାଢ଼ୀ ବେପାରୀ, 32 ବର୍ଷର ତାଙ୍କର ପୁରୁଣା ତାର ମାନେ ଏକ୍ସପିରିଏନ୍ସ। ଆପଣ ମାନେ ଶାଢ଼ୀ ଯେ ଯେ ନଉଛନ୍ ଶାଢ଼ୀ ନେତେ ଯାଉଛନ୍, କେହି କମ୍ପ୍ଲେନ ନାଇଁ। କମ୍ପ୍ଲେନ ନୁହେଁ କରନ୍, ଆଜ ତକ୍ ମତେ କେବେ କମ୍ପ୍ଲେନ ନୁହେଁ କରନ୍। କମ୍ପ୍ଲେନ ନୁହେଁ ଆସିଥିଲା। ଶାଢ଼ୀ ଜାଗା ଯାଉଛେ, ଆର୍ ଆସ, ଆର୍ ଆସ ବୋଲି ଡାକୁଥିସନ୍। ଆର୍ ବି ଡାକୁଥିସନ୍। ଆଉ ଇଟା ମାନେ ଯେନ୍ ଯେନ୍ ଶାଢ଼ୀ ଦେଖୁଛନ୍, ଦେଖୁନ୍, ଦେଖୁନ୍ ସାର୍ ଏକା ପସନ୍ଦ କରିଦେବେ, ହେନ୍ତା କ୍ୱାଲିଟି ସବୁ ଶାଢ଼ୀ ମାନେ। ଡିଜାଇନ ମାନେ ଦେଖୁନ୍, କେନ୍ସି ଶାଢ଼ୀ ବାଉନଲା ଲାଇକର ନାଇଁ ସେ। ଏଇ ଶାଢ଼ୀ ଏଟା ଏତ୍କି ଖୁଲୁନ୍, ଏତ୍କି ଖୁଲୁନ୍, ଏଟା ଦେଖୁନ୍। ଠିକ୍। ଏଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଏଟାର ରେଟ୍ କାଣା ଆସବା କହିଲେ? 2700। 2700 ଟଙ୍କା। ଆର୍ ଗୋଟେ ବି ତାର ଅଲଗା ପିସ୍। କଲର ଅପସନ୍ ତାର। କଲର ଅପସନ୍ ଅଲଗା। ଦେଖୁନ୍। ଠିକ୍। କମ୍ ଦାମକିଆ ଶାଢ଼ୀ ଏତ୍କି ଦେଖମା, ଖାଲି ତାର ଦାମକିଆଟା ଆମେ ପୁରା ଖୁଲି ଖୁଲି ସବୁ ବହୁତ ଅଛେ, ଦେଖମା, ସବୁ ଖୁଲି। ଯାଅ, ଫେର୍ ଆଗକେ ଦେଖମା। ଦେଖମା। ଇଟା 2800 ତକ୍ ଦେଖମା, ଇଟା ବିନା ବ୍ଲାଉଜ ପିସ୍, ଧଡ଼ି ବାଲା। ହଁ। 2800। 2800 ବାଲା। 2800 ବି ଶାଢ଼ୀ ଗର୍ଜିୟସ୍ ଅଛେ, ଦେଖୁନ୍ କେନ୍ତା ଲାଗୁଛେ ଯେ। ପୁରା ଯେ ଥୁଆ ଶାଢ଼ୀ କରମି ବଏଲେ ଅଧା ସେନ୍ତା ଲୋକ୍ ମାନେ ଥୁଆ ଶାଢ଼ୀ ବି କରି ପାରବେ, ପୁରା ଏତ୍କି ଅଛେ ଦେଖୁନ୍। ଦେଖୁନ୍ କେତେ ବଢ଼ିଆ ଲାଗୁଛେ, ଇଟା ଏତ୍କି ଖୁଲୁନ୍, ହଁ, ଇଟା 2800 ଟଙ୍କା ଦେଖୁନ୍। 2800। ଇଟା ତ ଖାଲି ଆପଣ ଇଟା ଦେଖୁଛନ୍ ଏତ୍କି, ଆର୍ ଯଦି ଘରକେ ଆଉଛନ୍ ବଏଲେ ଆଉ ବି ଭେରାଇଟି ଦେଖେଇଦେବେ। ବହୁତ ଦେଖାମୁ, ଆର୍ ଅଛେ ବି, ସବୁଟା ତ ଫଟୋ କରି ନାଇଁ ହୁଏ। ଲମ୍ବା ହେଇଯିବା ଭିଡିଓ। ଲମ୍ବା ହେଇଯିବା ଭିଡିଓ, ଦେଖି ନାଇଁ ପାରନ୍। ତାର ବଡିଟା ଦେଖୁନ୍। ଇଟା ବି 2800। ଇଟା ବି 2800 ଟଙ୍କା ଦେଖୁନ୍। କେତେ ବଢ଼ିଆ କଲେକ୍ସନ ମାନେ ଆପଣ ମାନେ ଘିନି ପାରବେ। ସବୁ 2800। ଇଟା ଗୋଟେ ବଢ଼ିଆ ଲାଗୁଛେ, ଇଟା କଲର ଗୁଟେ। 2800। 2800 ଟଙ୍କା ଦେଖୁନ୍, ଯେନ୍ଟା ନେବେ 2800। ରେଟ୍ କୁ ଜାନଲା ଯେ କେତେ ବଢ଼ିଆ ଲାଗୁଛେ ଦେଖୁନ୍। 2800। ଭିଡିଓଟା ଇଣ୍ଟରେଷ୍ଟିଂ ଲାଗୁଛେ ଦେଖୁନ୍, ଇଟା ବି 2800 ଟଙ୍କା। ଇଟା ବ୍ଲାଉଜ ପିସ୍ ବାଲା ଥାନ ହେ, 2800। ଇଟା ବ୍ଲାଉଜ ପିସ୍ ବାଲା ଥାନ ହେ। 2800। 2800 ଟଙ୍କା ଦେଖୁନ୍, ଇ ଥାନ ବି ବଢ଼ିଆ ଲାଗୁଛେ। ଇଟା ବି ଦେଖେଇ ଦଉଛେ। 120 ନମ୍ବର ସୂତା, ପୁରା ପତଲା ସୂତା, ଫାଇନ ସୂତା। ତାର ଆଞ୍ଚଲ ଦେଖୁନ୍ କେତେ ବଢ଼ିଆ ଅଛେ, ବ୍ଲାଉଜ ପିସ୍ ବି ଅଛେ ଇନ। ଏକଦମ ବଢ଼ିଆ ଲାଗୁଛେ। ପିସ୍ ବି ଅଛେ ଇନ। ଅଛେ ବୋଇଲୁ ନା, ଫିର୍ ବି ଟିକେ ଦେଖେଇ ଦଉଛେ। ଦେଖେଇ ଦଉଛେ। Blouse piece. ହଁ, ବ୍ଲାଉଜ ପିସ୍ ବି ଅଛେ। 2800। 2800 ଟଙ୍କା ଦେଖୁନ୍, କେତେ ଏକ୍ସେଲେଣ୍ଟ କ୍ୱାଲିଟି ଶାଢ଼ୀ ମାନେ ଆପଣ ଘିନି ପାରବେ ଆମର ରେମଣ୍ଡା ଗାଁ। ପୁରା କଣ ସୂତା, ପାଲିଶ ସୂତା, ପୁରା ଏକଦମ ରୁଆ ମିତା ଲାଗୁଛେ ସୂତା। ରୁଆ ବାଇ ଲାଗୁଥିବା ପୁରା। 2800। ହେଭି କ୍ୱାଲିଟି ଶାଢ଼ୀ ଏଟା ଦେଖୁନ୍, 2800, ତାର ବଡିରେ ଦେଖମା। ଦେଖମା ଯେ। ହଁ। 2800 ଟଙ୍କା ଦେଖୁନ୍। 2800। ଜୋରଦାର ଶାଢ଼ୀ ମାନେ ଏଟା ସବୁ। 2900। ଏଟା ଗୋଟେ ଧଡ଼ି ବାଲା ବିନା ବ୍ଲାଉଜ ପିସ୍। ମାନେ ଡିଜାଇନଟା ବଡ଼ ଅଛେ। ହଁ। 2900। 2900 ଟଙ୍କା ପଡ଼ବା ଏଟା ଦେଖୁନ୍। ଏଟା ହେଲା ତାର ଆଞ୍ଚଲ। ହଁ, ଏଟା ଏତ୍କି ଖୁଲୁନ୍ ନା, ବଡି, ହଁ। ବଡି ଟିକେ, ବଡି ଦେଖୁନ୍। ବଡି, ଏଟା ବଡି ଦେଖୁନ୍। ହଁ। ପୁରା ଡିଜାଇନଟା ବଡ଼ ଡିଜାଇନଟେ ଅଛେ। ବଡ଼ ଡିଜାଇନ ଅଛେ ପୁରା। 2900 ଏଟା ବି। ହଁ। ଏଟା ମାନେ ପୁରା ଜହ ଜହ ଅଧା ଅଧା ଖୁଲି କରି। 2900। 2900 ଟଙ୍କା ଏଟା। ଏଟା କଲର ଅପସନ ଅଲଗା, 2900 ହାଇ ଡିଜାଇନରେ। ହାଇ ଡିଜାଇନରେ। 2900। 2900 ଟଙ୍କା ଦେଖୁନ୍। 2900 ଏଟା ବି। ଏ ସବୁ 2900। ଏଟା ବି ସବୁ 2900 ଲେଖା ଦେଖୁନ୍। ସ୍କ୍ରିନଶଟ କରୁନ୍ ଆର୍ ଟିକ୍ ମାରବେ ବେଲେ ତାହାକୁ ସୁବିଧା ହେବା ଦେବାର୍ ଲାଗି କେନ୍ ଶାଢ଼ୀ ଆପଣ ମାନେ ଅର୍ଡର କରବାର୍ ଲାଗି ଚାହୁଁଛନ୍। ଏ ବି 2900। ଏ ବି 2900 ଟଙ୍କା ଦେଖୁନ୍। ଆପଣ ଯେନ ବି ଅର୍ଡର କରବେ, ବାଇ ପୋଷ୍ଟ କୋରିୟର ମାଧ୍ୟମରେ ପୁରା ଆପଣଙ୍କୁ ପହଞ୍ଚେଇ ଦେବେ। ଏଟା ଆସଲା ପେପର ଧଡ଼ି, 3000। ପେପର ଧଡ଼ି 3000, ଟେରାକୋଟା ଡିଜାଇନ ଅଛେ। Blouse piece. ଏଠି ବ୍ଲାଉଜ ପିସ୍ ବି ଆସବା। ଏଟା ହେଲା ତାର ଆଞ୍ଚଲ ଦେଖୁନ୍, କେତେ ଫାଇନ୍ ଦିଶୁଛେ, କେତେ ସଫା ଦିଶୁଛେ ଯେ। ଆର୍ ତାର ବଡିଟା ଦେଖମା। 3000 ଏଟା, ବ୍ଲାଉଜ ପିସ୍ ଅଛେ। 3000 ଟଙ୍କା, ଏଥିରେ ବ୍ଲାଉଜ ପିସ୍ ବି ଆସବା। ଏଟା ତାର ଅଲଗା ପିସ୍, ଅଲଗା। 3000। ଏଇଟା ତାର କଲର ଅପସନ୍ ଏଟା। କଲର ଅପସନ୍ ଏଟା 3000। ନାଇଁ, ଏଇଠି ଟିକେ ଅଲଗା କାମ ହେଇଯାଏସି, ଏଇଠି ଟିକେ ଦେଖୁନ୍, ସପ୍ତା ବାଇ ଅଛି, ଏଟା ହେନ୍ତା ବାଇ। ଟିକେ ଦେଖେଇ ଦଉଛୁ। ହଁ, ହେଲା, ହେତ୍କି ଥାଉ, ହେତ୍କି ଥିଲେ ବି ଜଣା ହେନ୍ତା ମୁହଁ ତ ପଡ଼ିছে। ହଁ, ହେତ୍କି ଥିଲେ ବି 3000। 3000 ଟଙ୍କା ପଡ଼ବା। ଏଟା ଗୋଟେ ପ୍ଲେନ୍ଟା ଗୋଟେ ଭଲ୍ ଡିଜାଇନଟେ, 3000। ବ୍ଲାଉଜ ପିସ୍ ଅଛେ। ଏକଦମ ବଢ଼ିଆ ଲାଗୁଛେ ଏଟା ବି, ଏଟା ପ୍ଲେନ୍ ପଡ଼ା। ଏଟା ଜହ ପସନ୍ଦ କରୁଛନ୍। ଜହ ପସନ୍ଦ କରୁଛନ୍, ନିହାତି ଜହ ନଉଛନ୍। ଏଟା ମାନେ ଜହ ଘିନୁଛନ୍, ପ୍ଲେନ୍। ଭଲ୍ ସୂତାଟା ଏଟା, ଫାଇନ୍ ସୂତାଟା, ବ୍ଲାଉଜ ପିସ୍। ପିନ୍ଧବାଲେ ଏକଦମ ଡେଲି ପିନ୍ଧବାଲେ ବଢ଼ିଆ ଲାଗ୍ବା। ଆରାମ ସେ। 3100 ଏଟା ଗୋଟେ ଭଲଟା। ହଁ। ଏ ସେ ବାଢ଼ୁନ୍ ଗଛ ମିତାଲ ହେଇଛେ। ହଁ, ଡିଜାଇନଟେ ପୁରା ସାଦା ଟାଇପର ଗୋଟେ ଡିଜାଇନଟେ, ବଢ଼ିଆ ଲାଗୁଛେ ଏଟା ବି। 3100 ଏଟା, ବ୍ଲାଉଜ ପିସ୍ ଅଛେ। ଏଟା ମେହେନ୍ଦି କଲର ବ୍ଲାଉଜ ପିସ୍। ଏଟା ତାର ବଡି। ଏଟା ତାର ବଡି। ଏଟା ବି 3100। ବଢ଼ିଆ ଧଡ଼ିଟେ ଏଟା ହେଇଛେ, ପୁରା। ପୁରା ଏକଦମ ଧଡ଼ିରେ ଟିକେ ବି କାମ ହେଇଛେ। ପୁରା ବହୁତ ସଫା ଦିଶୁଛେ ଶାଢ଼ୀଟା। ପୁରା ବଢ଼ିଆ ଗର୍ଜିୟସ୍ ଲାଗୁଛେ ଶାଢ଼ୀ, ଦେଖ, ସରସର ଡିଜାଇନ ହେଇଛେ, ହଁ। ଧଡ଼ିରେ କ୍ରସ୍ ଅଛେ। ପୁରା ଚେନ୍ ଏକଦମ ବଢ଼ିଆ ଲାଗୁଛେ, ଚେନ୍ ଧଡ଼ି ବି ପୁରା। ଏଟା ଗୋଟେ ଦେଖ, ବ୍ଲାଉଜ ପିସ୍ ବାଲା, 3200। ପୁରା କେତେ କମ୍ ଦାମରେ ଦେଖୁନ୍, କେତେ ସାରା ଭେରାଇଟି ଯେ, କେନ୍ତା ରହୁଛେ ଶାଢ଼ୀ ଡିଜାଇନ। ଭେରାଇଟି ଦେଖୁନ୍ ପୁରା। ଏଟା ତାର ଏଟା ହେଲା ଆଞ୍ଚଲ। ଆଞ୍ଚଲ। ବଡିଟା ଦେଖମା। ଏଟା ତାର ବଡି, କେତେ ସେ ଦାମକିଆ ଶାଢ଼ୀ ମିତାଲ ବଡି ହେଇଛେ ପୁରା ସେ। ଲେକିନ୍ କମ୍ ଦାମରେ ପାଇଯିବେ, ଦାମକିଆ ଶାଢ଼ୀ ପାଇ ଦେଇଛେ, ଲେକିନ୍ 3200ରେ ପାଇଯିବେ ଏଟା। ଏଟା ଗୋଟେ 3100। ହଁ। ସବୁ ଭଲ୍ ଜିନିଷ ମାନେ, ଆମେ ପୁରୁଣା ବେପାରୀ, ଯାହା ହେଲେ ବି ଗୋଟେ ଦୁସରା ଦୁସରା ରହୁଛେ। ଏଟା ହେଲା ତାର ଆଞ୍ଚଲ। ଗ୍ରାହକ ତାର ମାନେ ଆବେ ବେଲେ ଦେଖିଲେ ଘୁଚି ନା ଯିବାର, ସବ୍ ନଉଛନ୍। ଦୁଇ ଚାରଟା ସିଓର ତାର ଧରି ଘିନି ନାଇଁ ଥିଲେ ଧରି କରି ଯିବା। ଏଟା ଗୋଟେ ସେ ବିଲେଇ ଶାଢ଼ୀ ବୋଲସୁନ୍, 3300। ବିଲେଇ ଶାଢ଼ୀ ଦେଖୁନ୍, 3300 ଟଙ୍କା। ଏଟା ବହୁତ ଫେମସ୍ ଶାଢ଼ୀ, ଏଟା ବହୁତ ପସନ୍ଦ କରସନ୍। ବହୁତ ପସନ୍ଦ କରସନ୍ ଏଟା। ହଁ, ଯେ ହେଲେ ବି ଅର୍ଡର କରୁଛନ୍, ନେଇ ଯାଉଛନ୍, ହଁ। ଗଳିରେ ବୁଲଲେ ବି ସବ୍ ନଉଛନ୍, ପସନ୍ଦ କରୁଛନ୍। ଏଟା ହେଲା ଆଞ୍ଚଲ। ଏଟା ତାର ବଡିଟା ଦେଖୁନ୍, ବିଲେଇ ଶାଢ଼ୀ କେତେ ବଢ଼ିଆ ଲାଗୁଛେ। ଏଟା 3300 ଟଙ୍କାରେ ଘିନି ପାରବେ। 3300, 3300। ଏଟା ତାର ଦୁସରା ପିସ୍। ତାର ଦୁସରା ପିସ୍, ତାର କଲର, ଦୁସରା କଲର, ବଢ଼ିଆ ଲାଗୁଛେ ଏଟା ବି। ଏଇ 3300 ଏଟା ବି। ଯେନ୍ଟା ଏଟା ବି ଗୋଟେ 3300, ବଢ଼ିଆ ହାଫ୍ ହାଫ୍ ଡିଜାଇନଟେ, 3300। ଡବଲ କଲର ଅଛେ। ଡବଲ କଲର ଗୋଟେ ବର୍ଡର ଅଛେ। ଅଫିସିଆଲ କଲର ଅଛେ, ତାର ଅଫିସ ପାତି ଯିବାର ଲାଗି ବଢ଼ିଆ ଲାଗବା ଏଟା। ତାର ଆଞ୍ଚଲଟା ତ କେତେ ବଢ଼ିଆ ଆଞ୍ଚଲଟେ ପଡ଼ିଛେ। ପୁରା ବଡ଼ ଶାଢ଼ୀରେ ଯେନ୍ ଆଞ୍ଚଲ ଦେସି, ଏନ୍ତା ଆଞ୍ଚଲ ଦେସି, ହାତୀ ମାନେ ଥାଇକରି ଦେଖୁନ୍। ବ୍ଲାଉଜ ପିସ୍ ବି ଅଛେ ଇନ। ଜୋରଦାର ଲାଗୁଛେ ପୁରା, ପୁରା ଏକଦମ ମସ୍ତ ଅଛେ। ଏଟା ଗୋଟେ ଅଲଗା ଡିଜାଇନଟେ 3300ର, ବଢ଼ିଆ ଲାଗୁଛେ। 3D design. 3D design ଅଛେ, ପୁରା ବଢ଼ିଆ ଲାଗୁଛେ ଏଟା। ଏକଦମ ବଢ଼ିଆ ଦିଶୁଛେ 3D ଡିଜାଇନର, ପୁରା ସାଇନିଂ ବି ଦୁସରା ହଉଛେ। ହଁ, ଡବଲ ସାଇନିଂ ଅଛେ, ମୁହଁ ବି ତାର ବହୁତ ବଢ଼ିଆ ଅଛେ, ଆଞ୍ଚଲ ବି ବହୁତ ବଢ଼ିଆ ଡିଜାଇନ ଦେଇଛେ। ପୁରା ଏକଦମ ବଢ଼ିଆ ଲାଗୁଛେ ଶାଢ଼ୀ ମାନେ ଏକା, ପୁରା କିଏ ବାହୁନି ନା ପାରେ, ହେନ୍ତା କ୍ୱାଲିଟି ଶାଢ଼ୀ ମାନେ ଅଛେ। ଆଉ ପୁରା ଆପଣମାନେ ବହୁତ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ଘିନି ପାରବେ। ରେମଣ୍ଡାର ଆନ୍ କିଶୋର ମେହେର, ଆଉ ବହୁତ ଫେମସ୍ ଆଉ ବହୁତ ପୁରୁଣା ସମ୍ବଲପୁରୀ ଶାଢ଼ୀ ବେପାରୀ, ଆଉ ଟ୍ରଷ୍ଟେଡ୍ ସମ୍ବଲପୁରୀ ଶାଢ଼ୀ ବେପାରୀ। ଆପଣମାନେ ନିଶ୍ଚିତ ହିସାବେ ଅର୍ଡର କରିପାରବେ। 3300। ଆଉ ଘରକେ ଘିନି ପାରବେ, ଆସିକି ଘିନି ପାରବେ। ଏଇଟା ଦେଖୁନ୍, 3300 ଟଙ୍କା ବ୍ଲାଉଜ ପିସ୍। ସବ୍ ଶାଢ଼ୀ ଯେତ୍କି ବି ଦେଖାଲି ପଛରଟା ସବୁ 120, 120। 120, 120। 3400, ଏଇଟା ଗୋଟେ 3400। 3400। ଏଇଟା ବି ଗୋଟେ ଦେଖୁନ୍, ଟେରାକୋଟା ଡିଜାଇନ ଥାଇକରି କେତେ ବହୁତ ବଢ଼ିଆ ଦିଶୁଛେ। ବହୁତ ବଢ଼ିଆ ଅଛେ ଏଇଟା, କଲର ଗ୍ରୀନ କଲର ଅଛେ କି ନାଇଁ, ସଲିଡ ଲାଗୁଛେ, ମୁହଁ ବି ତାର ବଢ଼ିଆ ଅଛେ। ହଁ, ଏଇଟା ତାର ଆଞ୍ଚଲ। ଏଇଟା ତାର ବଡି। ବଡିଟା ଦେଖୁନ୍, ଟେରାକୋଟା ଡିଜାଇନ, ଏକଦମ ବଢ଼ିଆ ଦିଶୁଛେ ଶାଢ଼ୀଟା। ଦେଖମା। ତାପରେ 3700 ତକ୍ ଏଟା କେତେ ଖଣ ଅଛେ ଦେଖାମା ଏନ୍ତା। 3700 ବାଲା। ହଁ। ଦେଖମା ଯାଉ, 3700 ଉପରକେ। ଉପରକେ। ଯାଉ ଦେଖମା। ଠିକ୍ ଅଛେ? ଚାଲ। ଏଦେ। ଏଟା ଗୋଟେ ଦେଖୁନ୍, ମିଡିଲ ଡିଜାଇନ ଅଛେ, ସପ୍ଟା ସପ୍ଟା। ହଁ। ଆରୁ ପାଟ ଧଡ଼ି ହେଇଛେ, ବ୍ଲାଉଜ ପିସ୍ ବି ଅଛେ। ହଁ। ହଁ। Paper design. Paper design. 120 ସୂତା, ପୁରା ଏକଦମ ମୁହଁ ବି ତାର ମ୍ୟାଚିଂ ଅଛେ। ବ୍ଲାଉଜ ପିସ୍ ଅଛେ, ହଁ। 3700। 3700 ଟଙ୍କା ଏଇଟା ବି। ଜୋରଦାର ଶାଢ଼ୀ ମାନେ। ବଢ଼ିଆ ଶାଢ଼ୀ ମାନେ ପାଇବେ। ଏଇଟା ଗୋଟେ ପେପର ଥାନ। ଟିକେ କଷ୍ଟଲି ହେ। ରାମା green colour. Rama green colour. ଏଇଟା ଯେନ୍ଟା ଡିମାଣ୍ଡରେ ଅଛେ, ଆଉ ବହୁତ ଲୋକ ପସନ୍ଦ କରୁଛନ୍। 3700। 3700 ଟଙ୍କା ଏଇଟା। ଏଇଟା ବି 3700। ଦେଖୁନ୍ ଅଛେ କେନ୍ତା ବଢ଼ିଆ। ତାର ଆଞ୍ଚଲ। ଏଟା ତାର ଆଞ୍ଚଲ, ଆଉ ତାର ବଡି ଦେଖମା। ଜୋରଦାର ଲାଗୁଛେ। 3700। 3700 ଟଙ୍କା ଏଇଟା। 3800। ବଢ଼ିଆ ଶାଢ଼ୀ ମାନେ ଅଛେ, ଯେ ଥରେ ନେଇଯିବା, ଆର୍ ଥରେ ସେ ଘରକେ ଯିମି ବୋଲି ସେ ପଚରୁଥିବା ଲୋକ, କେନ୍ଟା ତାର ଘର, କେନ୍ଟା ତାର ଘର ବୋଲି କରି। ଯେ ଥରେ ଘିନି କରି ନେଇଗଲା। ନେଇ ଯିବା। ଆଇ, ବାକି ଲୋକ ତାର ପରାର ଲୋକେ ପଚରୁଥିବେ। ପଚରୁଥିବେ। କେନ ଆନଲୁ ବୋଲି। କିଶୋର ମେହେର ଘର କେନ୍ଟା ଆଜ୍ଞା ବୋଲି କରି ପଚରୁଥିବେ। କିଶୋର ମେହେର ଘର କେନ୍ଟା ରେମଣ୍ଡାର ବୋଲି। ଆଉ ଫିର୍ ବି ଯଦି ଆପଣ ମାନେ ଘିନି ଆସୁଛନ୍ ବେଲେ କିଶୋର ମେହେର ଆଜ୍ଞାକର ଘରକେ, ଆପଣ ରେମଣ୍ଡାକେ ଯେନ୍ସି ବାଟୁ ଆସଲେ ବି, ନମ୍ବରକେ କଲ୍ କରବେ ଆଉ ଆଇବେ, ଆଉ ଆପଣଙ୍କୁ ଡାକି ଯିମା କେନ ବାଟେ ଥିଲେ ହେତ୍କି ବି କରିପାରମା। ଯେନ ଥିବେ ବେଲେ ବି ଆପଣଙ୍କୁ ନେଇଯିବେ ବାଟକେ ଆପଣ ମାନେ। ଆଉ ଅସୁବିଧା ନାଇଁ। ଏଇଟା ଦେଖୁନ୍ କେତେ ବଢ଼ିଆ ଦିଶୁଛେ, ଦେଖୁନ୍ ଅରେଞ୍ଜ କଲରର ହରିଣ ମାନେ ଥାଇକରି କେତେ ପଡ଼ବା ଏଇଟା? ଏଇଟା 3800। ଏଇଟା 3800 ଟଙ୍କା ଦେଖୁନ୍। ଏଇଟା ଗୋଟେ 3900, ଆଉ ଗୋଟେ ଅଲଗା ଡିଜାଇନ। ତାନୁ ଟିକେ 100 ଅଧିକା, ଲେକିନ୍ କ୍ୱାଲିଟି ବଢ଼ିଆ ଅଛେ। କ୍ୱାଲିଟି ବଢ଼ିଆ ଅଛେ, ତାର ଦେଖୁନ୍ କପଡ଼ା ଡିଜାଇନଟା କେନ୍ତା ଅଛେ। କାମ ବି ଅଧିକା ଅଛେ ସେଠି। କାମ ଅଧିକା ଅଛେ, 3900। ଏଇଟା 3900 ଟଙ୍କା। ସବୁଥି ବ୍ଲାଉଜ ପିସ୍ ଅଛେ, ଏଥି ଯାହା ଦେଖେଇଛେ, ବ୍ଲାଉଜ ପିସ୍ ନାଇଁ ଏଟା କରି ସବୁଥି ଅଛେ। ପଚରାବାର ବି ନା ପଡ଼େ, ଦେଖୁନ୍ ବହୁତ ବଢ଼ିଆ ଲାଗୁଛେ ଏଇଟା। ଏଇଟା ଗୋଟେ 4000 ଟଙ୍କାର ଧଡ଼ି ବାଲା ଡିଜାଇନ। ଏଟାର ପେପର ଡିଜାଇନ ଧଡ଼ି ଆସି, ଏଇଟା ଗୋଟେ ଧଡ଼ି ବାଲା। ଧଡ଼ି ବାଲା ଦେଖୁନ୍। 4000। 4000 ଟଙ୍କା। ମ୍ୟାଚିଂ ମୁହଁ। ମ୍ୟାଚିଂ। ବ୍ଲାଉଜ ପିସ୍ ଅଛେ। ବଢ଼ିଆ ଲାଗୁଛେ ଏଇଟା ବି। ସୂତା ଛୁଇ ଦେଲା ଲୋକ ଆର୍ ଚାହେ ଥୋନ ଧରିବି ନା ବଲବେ। ସିଧା ସାଙ୍ଗେ ସାଙ୍ଗେ ନେମି ବଲବେ ନା। ନେମି ବଲବେ। 4000। 4000 ଟଙ୍କା। ପୁରା ମ୍ୟାଚିଂ ମୁହଁ, ସବୁଥି ମୁହଁ ଯେନ୍ତା ଦିହି ସେନ୍ତା। ଏଇଟା ହେଲା ଦେଖୁନ୍ କେତେ ବଡିଟା। ବଡି ଯେନ୍ତା, ହଁ। ତାର ଆଞ୍ଚଲ ବି ହେନ୍ତା। ଏଇଟା ହେଲା ତାର ଆଞ୍ଚଲ। ଏଇଟା ଦୁଇ ଖଣ୍ଡ ଶାଢ଼ୀ ଏନ୍ତା ଦେଖାଲେ ନା, ଗୋଟେ ମୁହଁ ଯେନ୍ତା, ବଡି ହେନ୍ତା, ହେନ୍ତା ହିସାବ। 4000। ତାରପରେ ପୁରା କେନ୍ଟା ଦେଖ। ଏଇଟା ଗୋଟେ ପେପର ଡିଜାଇନ, 4400। 4400 ଟଙ୍କା ଦେଖୁନ୍, ଏଟା ପେପର ଡିଜାଇନ। କେତେ ଗର୍ଜିଆସ୍ ଲାଗୁଛେ ଶାଢ଼ୀ। ଆର୍ ଯେନ୍ ଡିଜାଇନ ମାନେ ତ କାହିଁ ଖୁଜବେ ବେଲେ ଖୁଜଲେ ବି ନା ପଡ଼ନ, ଏନ୍ତା ଡିଜାଇନ ମାନେ ଅଛେ ଯେ। ବଛା ବଛା ଡିଜାଇନ ମାନେ। ଏଟା ତାର ଆଞ୍ଚଲ ଆର୍ ବଡିଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଏଟା ବି ପେପର ଡିଜାଇନ। ଏଟା ରେଟ୍? 4400। 4400 ଟଙ୍କା ଦେଖୁନ୍। ଏଟା ଦେଖୁନ୍, 4400ର ବିଚିତ୍ରାପୁରୀ, ବଢ଼ିଆଟା, ପୁରା ସଫାଟା। ଏକଦମ ବଢ଼ିଆ ଲାଗୁଛେ ଫୁଲ ଧଡ଼ି। ପୁରା ପ୍ରିଣ୍ଟ ମାଲା ମିତାଲ ଅଛେ, ପୁରା କ୍ଲିୟର। ପୁରା ଏକଦମ କ୍ଲିୟର, ପୁରା ସଫା କାମ। ଏଟା ଆପଣ ମାନେ 4400ରେ ଘିନି ପାରବେ। ତାରପରେ ପରେ ଦେଖମା। ଏଟା ଗୋଟେ 4700, ମାଛ ଧଡ଼ି, ନୂଆ କାମଟେ ହେଇଛେ, ନୂଆ ହେଇଛେ ଶାଢ଼ୀ, କେଭେ ମୁଇଁ ନା। ଗୋଟେ ବଢ଼ିଆ ଡିଜାଇନ। ବଢ଼ିଆ ଡିଜାଇନଟେ, ନୂଆ କାମ ହେଇଛେ। ଏଇଟା ଦେଖୁନ୍ ତାର ଆଞ୍ଚଲ। 4700ର, କେତେ ବଢ଼ିଆ ଡିଜାଇନ ଅଛେ, ମାଛ ଧଡ଼ି ଅଛେ। ମାଛ ଧଡ଼ି ଦେଖୁନ୍, କମ୍ ଚଉଡ଼ା ଧଡ଼ି ନା, ଏଟା ବ୍ଲାଉଜ ପିସ୍ ବି ଅଛେ, 4700। ଏଟା 4700 ଟଙ୍କା ପଡ଼ବା। 5000 ଟଙ୍କା, ମାଛ ଧଡ଼ି, ବ୍ଲାଉଜ ପିସ୍, ପୁରା ସବୁଆଡ଼େ ଏକଦମ ସମାନ। ସପ୍ତା ବି ଟିକେ ଟିକେ କାମ। ସପ୍ତା ବି ଟିକେ ଟିକେ ଅଛେ, ମାଛ ଧଡ଼ି ବି ଅଛେ, 5000, ବ୍ଲାଉଜ ପିସ୍ ବି ଅଛେ। ବ୍ଲାଉଜ ପିସ୍ ବି ଅଛେ। ବ୍ଲାଉଜ ପିସ୍‌ର ବି ଡିଜାଇନ ଆସବା, କାମ ଅଛେ ଟିକେ, ବ୍ଲାଉଜ ପିସ୍‌ର ଏନ୍ତା ଡିଜାଇନ। ଦେଖୁନ୍, ସେ ତାର ମାନେ ପୁରା ସପ୍ତା ଡିଜାଇନ କାମ ଅଛେ। ସପ୍ତା ଡିଜାଇନ ଅଛେ, ଏଟା ତାର ବଡି। ଜୋରଦାର ଦିଶୁଛେ ଏଟା। ଏଟା ଗୋଟେ କଲର, 5000। ଏଟା ଫୁଲ ଧଡ଼ିଆ ହେଲେ ବି 5000 ହେଟା ବି। ହଁ, ଏଟା ମାଛ ଧଡ଼ି ଦୁଇଟା ସମାନ ରେଟ୍। ସମାନ ରେଟ୍, 5000। ଏଟା ହେଲା ତାର ଏଥି ବି ବ୍ଲାଉଜ ପିସ୍ ଅଛେ ହେନ୍ତା ଡିଜାଇନର। ଜୋରଦାର ଦିଶୁଛେ ଶାଢ଼ୀଟା। 5000। ଗୋଟେ ଦେଖ, ମାଛ ଧଡ଼ି, ବିଚିତ୍ରାପୁରୀ। ପୁରା ହ୍ୱାଇଟ କଲର। ପୁରା ହ୍ୱାଇଟ କଲରରେ ପୁରା ବଢ଼ିଆ ଅଛେ, ଲାଇଟ କଲର ତାର ମାନେ ସେଟା ଅଛେ ତାର ବିଟ୍ ମଝିଟା। ଆର୍ ଏଟା 5200। ଏଟା ତାର 5200 ଟଙ୍କା ପଡ଼ବା ଏଟା। 5200 ପଡ଼ବା। ମୁଇଁ ଆଗରୁ ରେଟ୍ କହି ଦଉଛେଁ, କେ ପସନ୍ଦ କଲେ ରେଟ୍ କହେସନ୍, ହେନ୍ତା ବି ନା, ମୁଇଁ ବିକି ଗଲେ ବି ଏନ୍ତା ବୋଲସି। ହଁ, ଫିକ୍ସ ରେଟ୍ କରିଦେସନ୍। ଆଗରୁ ରେଟ୍ କହି ଦେସି, କେ ପସନ୍ଦ କଲେ ଭାଲ କା କହି ଯିବା ବୋଲିକରି ଆଗରୁ କହତେ ଯାସି। ହଁ, ଦେଖୁନ୍, ପୁରା ରେଟ୍ ମାନେ ଦେଖୁନ୍, ପୁରା ଏକଦମ ବଢ଼ିଆ ରେଟ୍ ମାନେ। ଏଟା ଗୁଟେ ଦେଖୁନ୍, ଏଟା ଦେଖୁନ୍ ଗୁଟେ। 5400। 5400 ପଡ଼ବା ଏଟା ଦେଖୁନ୍। ସଲିଡ୍ ଶାଢ଼ୀଟେ ଅଛେ ଏଟା, ତାର ଆଞ୍ଚଲ ଦେଖଲେ ତ ଲୋକ୍ ପୁରା। 5600ର ପୁରା ସେ ପାର୍କ ଡିଜାଇନ, ବରଗଛ ମିତାଲ ପୁରା ହେଇଛେ। ପାର୍କ ଡିଜାଇନ କେ? ହଁ, ପାର୍କ ଡିଜାଇନ। 5600। 5600 ପଡ଼ବା। ତାର ମୁହଁ ବି କେଡ଼େ ଗର୍ଜିୟସ୍ ଅଛେ, ବ୍ଲାଉଜ ପିସ୍ ବି ଅଛେ, ଆର୍ ଶାଢ଼ୀ ବହୁତ ଲମ୍ବା ଚଉଡ଼ା ବି ଅଛେ। ଏଟା ତାର ବଡି, ମୁହଁ ଦେଖଲା, 5600। 5600 ଟଙ୍କା ଦେଖୁନ୍। ଏଟା ଗୁଟେ ହ୍ୱାଇଟ୍ କଲରରେ ବଢ଼ିଆ ଡିଜାଇନଟେ ହେଇଛେ, ତାରପରେ ବଢ଼ିଆ ଅଫିସ କାମ ହେଇଛେ। ପାତି ପିନ୍ଧିକି ଯିବାର ଲାଗି। ଯିବେ, ଚଉଡ଼ା ଫୁଲ ଧଡ଼ି ହେଇଛେ। ତାରପରେ ତୁଲସୀ ଚଉରା ହେଇଛେ, ତୁଲସୀ ଗଛକେ ପୂଜା କରି ଯାଇଛନ୍, ବ୍ଲାଉଜ ପିସ୍ ବି ଅଛେ, ତାର ମୁହଁ ବି ଦେଖ ପୁରା କଲସ କଲସ ମଜୁର ହେଇଛେ। ପୁରା ଗୁଟେ ଷ୍ଟୋରି ଅଛେ। ଗୁଟେ ବୋଲା ଷ୍ଟୋରି ଅଛେ। ଆର୍ କଷ୍ଟ୍ରି ଶାଢ଼ୀରେ 5600, ପୁରା ଯେ ଥରେ ଦେଖିଦେବା, ନେମି ନ ସେ କହବା ହେନ୍ତା ଅଛେ। ସିଓର କହବା ହେନ୍ତା ଶାଢ଼ୀଟା ଦେଖୁନ୍। ଏଟା ଗୁଟେ 6000, ଚଉଡ଼ା ବର୍ଡର। ରାମା ଗ୍ରୀନ, ହଂସ ହଂସ ହେଇଛେ, ସବୁ ଅଲଗା ଅଲଗା ଡିଜାଇନ ମାନେ ସବୁ ହେଇଛେ। ପୁରା ତାର କାମ ମାନେ ଭରି ଭରି। ଭରି ଭରି ହେଇଛେ ପୁରା ଏକଦମ। ତାର ଆଞ୍ଚଲ ବି ଦେଖୁନ୍ ନା କେତେ ବଢ଼ିଆ ଲାଗୁଛେ, ଏନ୍ତା ଆଞ୍ଚଲ ଜହ ପଇସା ପଡ଼ସି। ସଫା କାମ ପୁରା। ସଫା କାମ ହେଇଛେ, ବ୍ଲାଉଜ ପିସ୍ ବି ଅଛେ। ପୁରା ରାମା ଗ୍ରୀନ। 6000। 6000 ଟଙ୍କା। ଏଟା ଗୁଟେ ଲାଇଟ୍ ରାମା ଗ୍ରୀନ। ଲାଇଟ୍ ରାମା। 6000। ଏଟା ବହୁତ ପସନ୍ଦ ଦିଶୁଛେ। ବହୁତ ପସନ୍ଦ ଦିଶୁଛେ। ଆଉ ବହୁତ ଏଟା ବି 6000। ଏଟା ବି 6000 ଟଙ୍କା ଦେଖୁନ୍। ସବୁ ମୁହଁ ମାନେ ଆମର ଅଲଗା ଅଲଗା ହିସାବରେ ପଡ଼ିଛେ, ପୁରା ସେନ୍ତା ନା କହିପାରୁ। ଏଟା ଗୁଟେ ବି 6000। ଗୁଟେ ହିସାବର ମୁହଁ ନାଇଁ, ସବୁ ଅଲଗା ଅଲଗା ଡିଜାଇନର। ଏଟା ବି ଗୁଟେ 6000 ଟଙ୍କା। 6000 ଏଟା ବି। ସବୁ ଦେଖୁନ୍ ନା, ପୁରା 120, 120 କପଡ଼ା ସୂତା ସବୁ ପୁରା ପାଲିସ ହେଇକରି ପୁରା ସରଲି ଯାଉଛେ। ସରଲି ଯାଉଛେ ପୁରା ତାର। ଦେଖୁନ୍, ମୁହଁ ମାନେ ବି ସବୁ ଅଡ୍ ଅଡ୍ ମୁହଁ ପଡ଼ିଛେ। ସବୁ ଅଲଗ ଅଲଗ ଡିଜାଇନର ମୁହଁ ମାନେ ଏଟା। 6200। ଏଟା ଗୁଟେ ତଲେ ସପ୍ତା, ପାଟ ଧଡ଼ି, ବ୍ଲାଉଜ ପିସ୍ ସବୁ। ସବୁ ଅଛେ। ଏଟା ପହଲା ଦେଖଲା ତାର ଆଞ୍ଚଲ, ଆର୍ ତାର ବଡି ଦେଖମା। ତାର ବଡି ଦେଖମା, ବ୍ଲାଉଜ ପିସ୍ ବି ଅଛେ ଶାଢ଼ୀ ଥି। ଜୋରଦାର ଲାଗୁଛେ ଦେଖୁନ୍ ଏଟା। 6200। 6200 ଟଙ୍କା ଏଟା ପଡ଼ବା। ଏଟା ଗୁଟେ ରାମା ଗ୍ରୀନ ହିସାବେ ଗୁଟେ କଷ୍ଟଲି ଶାଢ଼ୀଟା, ଏଟା ବି 6200 ପଡ଼ିଛେ। ସେ ମାଛ ଧଡ଼ି ନାଇଁ, ମାଛ ଧଡ଼ି ଅଲଗା ଅଛେ, ଆର୍ ବଢ଼ିଆ ଲାଗୁଛେ ତାର ଶାଢ଼ୀର। କାମଟା ବି ବଢ଼ିଆ। ଯେନ୍ ମାନଙ୍କୁ ଜହ ଉଷାରଟା ପସନ୍ଦ ହେଲେ ତାକର୍ ଲାଗି ଶାଢ଼ୀ। ତାକର୍ ଲାଗି ରେ। ଦେଖୁନ୍, ଜଣେ ଜଣେ ବେଶୀ ଉଷାର ନା ପସନ୍ଦ କରନ୍, ନା କରନ୍, ଏଟା ତାର ମାନେ ବତରେ ଅଛେ। ଜହ ଉଷାର ବି ନା ଏକଦମ ବଢ଼ିଆ ଅଛେ। ହଁ। ପୁରା ଜେଣ୍ଟଲମ୍ୟାନ ଅଛେ ଏଟା। କଲର ବି ପୁରା ଦିଶୁଛେ ଏନ୍ତା ସଫା। ପୁରା। 6200। ଏଟା ବି 6200 ଟଙ୍କା। ଏଟା ଗୋଟେ ଦେଖ, ତିନଟା ଡିଜାଇନ। 6200, ତିନ୍ କିସମର ଡିଜାଇନ ଅଛେ। ତିନ୍ କିସମ ଡିଜାଇନ ଅଛେ ଏଟା ଦେଖୁନ୍। 6200। ଏଟା ହେଲା ତାର ଆଞ୍ଚଲ। ଏଟା ହେଲା ତାର ଆଞ୍ଚଲ। ହଁ। ଆର୍ ଏଟା ତାର ବଡି। ବ୍ଲାଉଜ ପିସ୍ ସବୁଥି ଅଛେ, ପଚରି ନା ପାରନ୍, ଏଟା ନା ଦେଖାଲେ ବି ବ୍ଲାଉଜ ପିସ୍ ଅଛେ, 6200। ସବୁଥି ବ୍ଲାଉଜ ପିସ୍ ଅଛେ, ପଚରା ପାର ନା ପଡ଼େ। ଦେଖୁନ୍, କଲସ କଲସ ଡିଜାଇନ। ଏଟା ଗୁଟେ ନର୍ତ୍ତକୀ ନର୍ତ୍ତକୀ ହେଇକରି କଲସ ଏନ୍ତା ହେଇକରି ସବୁ ଡିଜାଇନ କଲସ ନାଇଁ ନ, ଏଟା ଫୁଲ ଆର୍ ନର୍ତ୍ତକୀ ମାନେ ଅଛନ୍, ଉପରେ କଲସ ବଇଛେ। ଆର୍ କେନ୍ତା ଦିଶୁଛେ ଶାଢ଼ୀଟା ଦେଖୁନ୍। ଦିଶୁଛେ ଦେଖ, 6200। ପୁରା ୟୁନିକ୍ ଶାଢ଼ୀ ମାନେ, ଶାଢ଼ୀ ପୁରା ଶାଢ଼ୀ ମାନେ। ସଲିଡ୍ ଲାଗୁଛେ, ସବୁଥି ବ୍ଲାଉଜ ପିସ୍ ଅଛେ, ଫେର୍ ବି ଆଞ୍ଚଲ ଦେଖଲା, ତାର ବଡି ଦେଖମା ଟିକେ। ବଡି ଦେଖମା। ଏଟାର ମାଛ ମାନେ ବି ଗୁଟେ ଦୁସରା ଦୁସରା ଦିଶୁଛେ, ଅଲଗା କିସମରଟା ଅଛେ। ଦେଖୁନ୍, ମାଛ ମାନେ ବି କେତେ ବଢ଼ିଆ ଲାଗୁଛେ, କେନ୍ତା କାମ ହେଇଛେ ଦେଖୁନ୍, ପୁରା ଫଟୋ କାଟଲା ବି ଦିଶୁଛେ। ଏଟା ଗୁଟେ ହାତୀ ଶାଢ଼ୀ ଗୁଟେ, 6300। 6300। ଦେଖୁନ୍, କେଡେ କେଡେ ହାତୀ ମାନେ। ପତଲା ଅଛେ ସୂତା, ବହୁତ ଫାଇନ୍। ବହୁତ ଫାଇନ୍, ଯେଟା ତାର ଏକ ନମ୍ବର ସୂତା। ଏକ ନମ୍ବର ସୂତା ଏଟା, ପୁରା ଏକ ନମ୍ବର ସୂତା, 120, 120 ନୁ ପୁରା ଏକ ନମ୍ବର ସୂତା। ଏଟା ଦେଖୁନ୍ ତାର ଆଞ୍ଚଲ। ଏଟା ତାର ବଡି। ବଡିଟା ଦେଖୁନ୍, ପୁରା ପୁରା ହାତୀ ହାତୀ ହେଇକରି ସବୁଆଡେ କେନ୍ତା ଦିଶୁଛେ ଶାଢ଼ୀଟା। 6300। 6300 ପଡ଼ବା। ଏଟା ସାଇଡରେ ରଖିଦେମା, ଏଥିରେ ଆଜି ଏଥିରେ ଫଟୋ ଘିଚମା। ବେଶ। ଇଟା ଆଉ ଗୁଟେ ବଢ଼ିଆ ଶାଢ଼ୀ, ଛୋଟ ଧଡ଼ି ହେଲେ ବି କାଁ ହେଲା, ତାର କାମ ବହୁତ ବଢ଼ିଆ ଅଛେ। 6300। ଆଉ ଇତାର ଆଞ୍ଚଲ, ଆଉ ଇତାର ଡିଜାଇନଟା। ଏଟା ଗୁଟେ ତାର ପୁରା ଗୁଟେ ବନ୍ଧର ଡିଜାଇନଟେ ଅଛେ, ତୁଳସୀ ଚଉରା ଝୁରି ମାଛ ସବୁ ଅଛେ। ତାର ଆଞ୍ଚଲ ବି ଦେଖ କେଡେ ପଦମ ଫୁଲ ବି ଅଛେ ଏଟା ଦେଖୁନ୍ ପୁରା। ବ୍ଲାଉଜ ପିସ୍ ବି ଅଛେ। ଆଞ୍ଚଲ ବି ଏନ୍ତା କାମ ହେଇଛେ। ଦେଖ ବଡିଟା କେନ୍ତା ଲାଗୁଛେ, ତାର ଆଞ୍ଚଲ ଦେଖାଲି, ବ୍ଲାଉଜ ପିସ୍ ବି ଅଛେ, 6300। 6300ରେ ଦେଖୁନ୍, ପୁରା ଗୁଟେ ଗାଁ ଗୁଟକର ବନ୍ଧ ଗୁଟେ ଭାଇ ପୁରା। ପୁରା ଦେଖୁନ୍ ନା କେନ୍ତା ହେଇଛେ ଯେ ବନ୍ଧେ ପୁରା ଯେନ୍ତା ଥିସି ସବୁ ସାମାନ ଅଛେ। ସବୁ ସାମାନ ଅଛେ ତାର। ଏଟା ବି 6300ର ମାଛ ଧଡ଼ି, ଛୋଟ ମାଛ ଧଡ଼ି। ଛୋଟ ମାଛ ଧଡ଼ି ଏଟା ଦେଖୁନ୍। କେତେ ଗର୍ଜିୟସ୍ ଲାଗୁଛେ ଶାଢ଼ୀ। ୟୁନିକ୍, ୟୁନିକ୍, ଏକ୍ସେଲେଣ୍ଟ କଲେକ୍ସନ ମାନେ। ସଲିଡ୍ ଲାଗୁଛେ ଶାଢ଼ୀ ଦେଖ। ମୁହଁ ଯେ ପିନ୍ଧୁଥିବେ ଖୋଜୁଥିବେ। ଖୋଜୁଥିବେ, ଖୋଜୁଥିବେ। ଆର୍ ଥରେ ଖୋଜିଲେ ମତେ ବି ମାଗଲେ ଆର୍ ଥରେ ମୁଇଁ କେ ଦେଇ ପାରମି ହେନ୍ତା ଶାଢ଼ୀ ମାନେ। ହେନ୍ତା ଶାଢ଼ୀ, ଏଟା ଆମର ଗୁଟେ ଗୁଟେ ପିସ୍ ହେଇଛେ। ଗୁଟେ ଗୁଟେ ପିସ୍ ହେଇଛେ। ଆଉ ଏଇ ଶାଢ଼ୀ ମାନେ ଯେ ବି ପିନ୍ଧବେ, ପହଲା ପିନ୍ଧବେ। ଏଟା 6500, 3D, ତିନ୍ ଧଡ଼ି ଲେଖା। ସବୁ ତାର ବଢ଼ିଆ ଅଛେ, ତାର ଆଞ୍ଚଲ ଡିଜାଇନ ବି, ଧଡ଼ି ବି, ମୁହଁ ବି ସବୁ ଅଛେ, ବ୍ଲାଉଜ ପିସ୍ ବି, ସବୁ ବଢ଼ିଆ ଅଛେ। ଯେ ଥରେ ପିନ୍ଧି ଦେବା କି ଲୋକ୍ ନା ତାହାକେ ପଚରାବେ କେନ ଘିନଲୁ ବୋଲି କରି ବୋଇଲେ ମୁସ୍କିଲ ହେ ଏଟା, ଜାନଲ କି ନି? ପୁରା ହେତକି ହେ। ହେତକି କ୍ୱାଲିଟି ଶାଢ଼ୀ ଏକା। ଆଞ୍ଚଲ ଦେଖୁନ୍ କେନ୍ତା ଲାଗୁଛେ। କେଡ଼େ ବଡ଼ ଆଞ୍ଚଲ ଅଛେ, କେନ୍ତା ଅଛେ। ଇଟା ଗୁଟେ 6700ର ଗୁଟେ ବଢ଼ିଆଟା ଗୁଟେ ପାଟ ଧଡ଼ି। 6700। ଦେଖୁନ୍ କେନ୍ତା ଲାଗୁଛେ। 6700ର କେହି ନାଇଁ ଦେଇ ପାରବେ, ବାକି ଆମେ ପୁରୁଣା ବେପାରୀ ବଲେ ଆମେ ଟିକେ ଏନ୍ତା ଦେଇ ଦଉଛୁଁ। ଲେକିନ୍ ଶାଢ଼ୀର ତଲକେ ଡିଜାଇନ ଦେଖୁନ୍, କେନ୍ତା ସପ୍ଟା ଡିଜାଇନ ଅଛେ। ତାର ଆଁଚଲ। ଇନ ଫେର୍ ବ୍ଲାଉଜ ପିସ୍ ବି ଅଛେ। ସପ୍ଟା ଡିଜାଇନ, ଏଥିରେ ବ୍ଲାଉଜ ପିସ୍ ବି ଅଛେ? ଅଛେ, 6700। 6700। ଇଟା ତ ଆର୍ ବଢ଼ିଆ ଶାଢ଼ୀଟେ। ଦେଖଲେ ତ ମୁଇଁ ନିଜେ ମୋର୍ ଘର ଲାଗି ନେଇ ଯାଏତି, ହେନ୍ତା ବାଗି ଲାଗୁଛେ। ହେନ୍ତା ଲାଗି ଯାଉଛେ ପୁରା। ଦେଖ ନା, ଡିଜାଇନ ଦେଖ, ତାର ଆଁଚଲ ଦେଖେଇ ଦଉଛେଁ। 6500 କେ ଶାଢ଼ୀ। ଏଟା ଆଁଚଲ ଦେଖ, ଆର୍ କପଡ଼ା। ପୁରା ଏକ ନମ୍ବର ପୁରା କ୍ୱାଲିଟି, କେନ୍ତା କଲର୍ସ ମାନେ ପୁରା ଥୁଆ ହେଇଛେ କଲର୍ସ ମାନେ। ବ୍ଲାଉଜ ପିସ୍ ବି ତାର ଅଛେ। ହଁ। 6500 କେ ପୁରା କେନ୍ତା କୋଣାର୍କ ମନ୍ଦିର। କୋଣାର୍କ ମନ୍ଦିର, ଫେର୍ ବୋଇତ ଗୁଟେ ଅଛେ, ତାର ତଲେ ଫେର୍ ସବୁ, ହଁ, ବେସ୍, ବେସ୍। ଏକଦମ ବଢ଼ିଆ ଅଛେ। ଏଟା ଦେଖମା ଫେର୍। ଇଟା ଟିକେ ଦାମକିଆଟା ଦେଖମା, ଟିକେ ଭଲ୍ ଭଲଟା, ଟିକେ କଷ୍ଟଲିଟା ମାନେ। ଉଚ୍ଚା କ୍ୱାଲିଟି। ଉଚ୍ଚା କ୍ୱାଲିଟି। ଇଟା ଗୁଟେ ଦେଖ, ଅଛେ 6800 କେ। ଦେଖ, ତଲେ ସପ୍ଟା, ଉପରେ ସପ୍ଟା, ପାଟ ଧଡ଼ି। ଡବଲ ସପ୍ଟା। ଡବଲ ସପ୍ଟା, ବ୍ଲାଉଜ ପିସ୍ ବି ଅଛେ। ହଁ। ଆରୁ ଶାଢ଼ୀ ବଢ଼ିଆ, ୟୁନିକ୍ ଶାଢ଼ୀଟେ, ପୁରା ଭଲ୍ ଦିଶୁଛେ ବି, କଲର ବି ବଢ଼ିଆ ଅଛେ। ଲାଲ ଧଡ଼ି ହେଇଛେ, ବ୍ଲୁ, ଶାଗୁଆ ସବୁ କିସମଟା ଅଛେ। ସବୁ କିସମ ଅଛେ। ବ୍ଲାଉଜ ପିସ୍ ବି ଅଛେ, 6800। 6800 ଟଙ୍କା ପଡ଼ବା, ଦେଖୁନ୍। ଦେଖୁନ୍। ଆପଣ ସ୍କ୍ରିନଶଟ କରୁନ୍ ନା ଅର୍ଡର କରୁନ୍ ଏଟା। ଏଟା ଗୁଟେ 7000। ଛଅଟା ଧଡ଼ି ମଝିରେ କିସମ କିସମ ପୁରା। ରାମା ଗ୍ରୀନ କଲର, ଏଟା ଇହାନେ ବହୁତ ଟ୍ରେଣ୍ଡିଂ ରେ ଚାଲିଛେ ଏଟା ମାନେ। ଏଟା ଦେଖୁନ୍, ତାର ବ୍ଲାଉଜ ପିସ୍ ବି ଏଟା ଦିଶି ଗଲା। ବହୁତ ବଢ଼ିଆ ଅଛେ। ଏଟା ହେଲା ତାର ଆଁଚଲ। ଆଁଚଲ ଦେଖଲା, ତାର ବଡିଟା ଦେଖମା ଡାଇରେକ୍ଟ ନ। ବଡି ଦେଖମା ଯେ, ଏଟା ତାର ଆଁଚଲ। ଆଁଚଲ। ଦେଖ। ଏଟା ବଡିଟା ଦେଖୁନ୍। 7000। 7000 ଟଙ୍କା, ଦେଖୁନ୍ କେନ୍ତା କ୍ୱାଲିଟି। ଏଟା ଗୁଟେ ଆଠଟା ଧଡ଼ି। ଆଠଟା ଧଡ଼ି ଦେଖୁନ୍। ଇତାର ଆଁଚଲ ଦିହି ପୁରା କେଡ଼େ ଗର୍ଜିୟସ୍ ଲାଗୁଛେ। 7000 କେ ମିଲିଯିବା ଏଟା। 7000 ଟଙ୍କାରେ ମିଲିଯିବା ଏଟା। ହଁ, 7000 କେ ମିଲିଯିବା। ଦେଖୁନ୍ ତାର ଆଁଚଲ, ଏନ୍ତା ଆଁଚଲ କେନ ପାଏସନ୍ କା ଦେଖୁନ୍ ତ। ଆଁଚଲ ଦେଖୁନ୍, ନର୍ତ୍ତକୀ ମାନେ ନାଚୁଛନ୍ ପୁରା। ନାଚୁଛନ୍। ଚାରଟା ଫେର୍। ବ୍ଲାଉଜ ପିସ୍ ବି ଅଛେ। 7000। 7000 ଟଙ୍କା। ହେଥିଲାଗି କହୁଥିଲି, ଆପଣଙ୍କର 32 ବର୍ଷର ଏକ୍ସପିରିଏନ୍ସ ପୁରା କାମ ଦଉଛେ। ଯେନ୍ସି ଶାଢ଼ୀ ଦେଖିଲେ କେନ୍ଥିରେ ବାଉନି ନା ବାଉନି ନା ପାରନ୍। ଦେଖୁନ୍, ଏଇଟା ବି ଗୋଟେ କେନ୍ତା ଡିଜାଇନ ଅଛି, ଦେଖୁନ୍। ଏଇଟା ତ ଗୁଠେ ବି ନା ରହେ ଶାଢ଼ୀ, ଯାହା ଜଣା ଯାଉଛେ। ଏଇଟା ହେଲା ତାର ଦେଖୁନ୍ ବଡିଟା। 7000। ଏଇଟା ହେଲା ତାର କେତେ ବଢ଼ିଆ ଲାଗୁଛେ 7000 ଟଙ୍କାର ଶାଢ଼ୀ, ଦେଖୁନ୍ ତ। 7000। କେନ୍ତା ମୁହଁ ମାନେ ପଡୁଛେ ଦେଖୁନ୍। ପୁରା ଜୋରଦାର ଲାଗୁଛେ ଏଇଟା। ବ୍ଲାଉଜ ପିସ୍ ବେଲା ସବୁଥି ଅଛେ। 7000 ଟଙ୍କା କି ତମକୁ ମିଲୁଛେ ଯେ 7200, 7200। 7200 ଟଙ୍କା। ହଁ, 200, 200। ଟିକେ ନା ଜାନି ପାରଲି। ହଁ। ଏଇଟା ବି ଦେଖ, 7200। ହଁ। ଇ ସବୁ ଡିଜାଇନ ବାଲା ଆସିଗଲା, 7200। ଏଇଟା ଦେଖୁନ୍, ଲହରୀ ସପ୍ଟା ଏଇଟା। ଲହରୀ ସପ୍ଟା, ଗୁଟେ ସପ୍ଟା ଅଛେ। 7200। 7200 ଟଙ୍କା। ଏଟା ଆଁଚଲ ଦେଖ, ମଜୁର, ମଜୁର। କେଡ଼େଟେ ମଜୁର ଦେଖୁନ୍। ବ୍ଲାଉଜ ପିସ୍ ବି ଅଛେ, ତାର ବଡି ଦେଖୁନ୍, 7200। ହେଭି କ୍ୱାଲିଟି ଶାଢ଼ୀ। Heavy quality. ଏଇଟା ଗୁଟେ ଦେଖୁନ୍, 7500ର ବାହାର କରୁଛେ। ଇ କଲର ଏକା ବହୁତ ପସନ୍ଦ କରସନ୍। ବହୁତ ପସନ୍ଦ କରସନ୍ ନା, ଇ କଲର ବ୍ଲୁ ଧଡ଼ି ହେଇଛେ ମାନେ କେତେ ମୁସ୍କିଲ ହେ, ଯେ ବୁନିଛେ ତାହାକେ ବହୁତ କଡ଼ା ହେ। ବହୁତ କଡ଼ା ହେ। ବାକି ହେତିର ମିଲି ଯିବାରଟା ବଢ଼ିଆ ଅଛେ। ବଢ଼ିଆ ମିଲି ଯାଉଛେ। ଏଇଟା ଦେଖୁନ୍ ତ, ଫେର୍ ଷ୍ଟାର ଡିଜାଇନ ଅଛେ, ଦେଖୁନ୍ ଏଇଟା। ଷ୍ଟାର ଡିଜାଇନ ଅଛେ। ଆଁଚଲ। ଏଇଟା ସାଙ୍ଗେ ସାଙ୍ଗେ ବୁକ୍ ହେଇଯିବାଟା ହେନ୍ତା ଶାଢ଼ୀ ଏଇଟା। 7500ର। 7500 ଟଙ୍କାରେ ଘିନି ପାରବେ ଦେଖୁନ୍। ଏଇଟା ଗୁଟେ ଲହରୀ ସପ୍ଟା ନୁ ଆର୍ ଗୁଟେ ଅଲଗା ସପ୍ଟା। 7500। 7500 ଟଙ୍କା ଦେଖୁନ୍ ଏଇଟା। 7300, 7300। 7300 ଏଇଟା। ହଁ, 7300। କହି ଯାଉଛେ, କାଁ କରବ, ଏଟା ନୂଆ କରି ଆମେ ଗୁଟେ ଭାବିଛୁଁ। 7500, ଏଇଟା 300। 7300 ଦେଖୁନ୍ କେନ୍ତା। ବ୍ଲାଉଜ ପିସ୍ ବି ଅଛେ। ବ୍ଲାଉଜ ପିସ୍ ବି ଅଛେ, ତାର ବଡି ଦେଖମା। ବଡି ଦେଖମା। ଦେଖୁନ୍ କେନ୍ତା ଅଛି, ଗୋଲ୍ଡେନ କଲର ଥାଇ। 7300। 7300 ରେ ଘିନି। ଏଇଟା ଗୁଟେ ବଢ଼ିଆଟା ଗୁଟେ, 7700। ଇଥି ବି ବ୍ଲାଉଜ ପିସ୍ ଅଛେ ସବୁଥି। ସବୁଥି ବ୍ଲାଉଜ ପିସ୍ ଅଛି। ଦେଖୁନ୍ ଏଇଟା 7700ରେ। 7700। ଏଇଟା ଦେଖୁନ୍ ତାର ଆଁଚଲ। ଆଁଚଲ। ଜୋରଦାର ଲାଗୁଛେ। ତାପରେ ଏଇଟା ତାର ବଡି। ତାର ବଡିଟା ଦେଖୁନ୍। ପୁରା ଏକଦମ ବଢ଼ିଆ ଲାଗୁଛେ। ସାତ ସାତ ଏଇଟା। ସାତ ସାତରେ। ସବୁଥି ବ୍ଲାଉଜ ପିସ୍ ଅଛେ, କହି ନା ପାରୋ। ବ୍ଲାଉଜ ପିସ୍ ଆସବା, ଏଟା ଦେଖୁନ୍ ଡବଲ ଲହରୀ ସପ୍ଟା ଅଛି, ଆପଣ ସ୍କ୍ରିନଶଟ କରୁନ୍ ଆଉ ଅର୍ଡର କରୁନ୍ ଏଇଟା। ଏଇଟା ଗୁଟେ ତଲେ ଉପରେ ସପ୍ଟା ଅଛେ। ବହୁତ ବଢ଼ିଆ କ୍ୱାଲିଟି ଶାଢ଼ୀ ମାନେ ଅଛେ, 120, 120 ରାମା ଗ୍ରୀନ ହିସାବେ ଅଛେ। ଆର୍ ଯେନ୍ ଡିଜାଇନ ମାନେ ତ ପୁରା ଖୁଜବେ ବେଲେ ବିନା। ନା, ଦେଖ ନା ତାର ଆଁଚଲ କେନ୍ତା ଲାଗୁଛେ ଯେ। କେନ୍ତା ଲାଗୁଛେ ଦେଖୁନ୍, ପୁରା ବରଯାତ୍ରୀ ବି ଦିଶୁଛେ ସେ ଯେନ୍। ହଁ। ଏଇଟା ଦେଖୁନ୍, ଏଇଟା ଏକଦମ ବଢ଼ିଆ ଲାଗବା ଏଇଟା ଗୁଟେ। 7600। 7600 ଟଙ୍କାରେ ଆପଣ ଏଇଟା ଘିନି ପାରବେ। ଏଇଟା 7700। ଏଇଟା ଗୁଟେ ଏକା ଦିଶୁଛେ। ଦେଖ ନା କେନ୍ତା ପୁରା ସପ୍ଟା ଥାଇକରି ତଲେ ପରେ ଡବଲ ସପ୍ଟା। ଡବଲ ସପ୍ଟା ଅଛେ, ବ୍ଲାଉଜ ପିସ୍ ବି ଅଛେ। ତାର ମୁହଁ ବି ଠିକ୍ ହିସାବେ ଅଛେ, ଗ୍ରୀନ କଲର ଉପରେ। ମେହେନ୍ଦି କଲର। ବ୍ଲାଉଜ ପିସ୍ ବି ଅଛେ। 7700। ପର୍ପଲ କଲର ଦେଖୁନ୍, 7700ରେ ଆପଣ ଘିନି ପାରବେ। ଏଇଟା ଗୁଟେ 800 ଟଙ୍କା, 7800, ଲେକିନ୍ ଇଟାର ଆଘର ଡିଜାଇନ ଶାଢ଼ୀ ହେ। ମିଲନ, ମିଲନ ଡିଜାଇନ। ମିଲନ ଶାଢ଼ୀ। ମିଲନ। ଜଏଣ୍ଟ ବାଲା, ମିଲନ ମଜୁର ମଜୁର ଅଛେ। ଆର୍ ବୁନଗାକାର କେନ ରାଜର ବାବୁ, ତାର ସୂତା ଯେତ୍କି ସେନ୍ତା ଲାଗୁଛେ ମୁଠେ ହେଇଯିବା। ପୁରା ମୁଠେ ହେଇଯିବା। ହଁ। ଏନ୍ତା ପୁରା ଏତ୍କି ବଢ଼ିଆ ସୂତା ଯେ। ଏକଦମ। 7800। 7800 ଟଙ୍କା। ଦେଖୁନ୍, ଯେନ୍ ମାନେ ହେଭି କ୍ୱାଲିଟି, ଏକ ନମ୍ବର କ୍ୱାଲିଟି ଶାଢ଼ୀ ଖୋଜସନ୍, ଇଟା। ତାକର୍ ଲାଗି ବେଷ୍ଟ ଶାଢ଼ୀ ଏଇଟା ଦେଖୁନ୍। ଇଟା ଗୁଟେ 8000 ଟଙ୍କା, ଉତ୍କଳ ଲକ୍ଷ୍ମୀ। ଉତ୍କଳ ଲକ୍ଷ୍ମୀ ଦେଖୁନ୍, 8000 ଟଙ୍କା। 8000 ଟଙ୍କା। କେନ୍ସିନ ବି 8000 ଟଙ୍କାର ଉତ୍କଳ ଲକ୍ଷ୍ମୀ ନାଇଁ ଦେବେ, ବାକି ଆମେ ଏନ୍ତା ଆନିଛୁଁ, ଏନ୍ତା ଦେଇ ଦଉଛୁଁ। କେନ୍ତା ମୁହଁ ପଡ଼ିଛେ, ବ୍ଲାଉଜ ପିସ୍ ଅଛେ, ତାର ଧଡ଼ି ବି ଗୁଟେ ଦୁସରା କିସମର ଅଛେ, ଦେଖୁନ୍। ହଁ। 8000 ଟଙ୍କାକେ ଉତ୍କଳ ଲକ୍ଷ୍ମୀ ପାଇଯିବେ। 8000 ଟଙ୍କାରେ ଉତ୍କଳ ଲକ୍ଷ୍ମୀ ଦେଖୁନ୍। ଇଟା ଗୁଟେ ଡବଲ ଲହରୀ ସବଟା, 8000। ଡବଲ ଲହରୀ ସବଟା ଦେଖୁନ୍, 8000 ଟଙ୍କା। ଲହରୀ ସବଟା, ବ୍ଲାଉଜ ପିସ୍ ସବୁ, ଡିଜାଇନ ସବୁ, ସବୁ ପୁରା ଏକଦମ ବେଷ୍ଟ ଲାଗୁଛେ କପଡ଼ା ବି। ଆର୍ ସାଇନିଂ ମରା କପଡ଼ା ରଙ୍ଗ ହେଇଛେ, ପୁରା ଝଲଝଲେ ଯାଉଥିବା ଦୁଇ। ପୁରା ବହୁତ ପୁରା ସାଇନିଂ ଆଉଛେ ଏନ୍ତା କପଡ଼ା, ମାନେ କେନ୍ତା ଦିଶୁଛେ ଦେଖୁନ୍ ଶାଢ଼ୀ ମାନେ। ଇଟା ବି 8000ର, କଲର ଅଲଗା। କଲର ଅଲଗା, ବାକି ବଢ଼ିଆ ପୁରା ସମାନ ଡିଜାଇନ, ସମାନ। ସମାନ ଡିଜାଇନ। ଇଟା ଗୁଟେ ଦେଖୁନ୍ 8200କେ। ଇଟା ଗୁଟେ ବଢ଼ିଆ ଅଛେ, 8200 ତାର ନୁ। ଯେନ୍ଟା କେନ୍ଟା ଗୁଟେ ହିସାବେ ଯେନ୍ତା ଇଟା ଅଛେ, ତାର ଆଞ୍ଚଲ ଲାଗିରି ଇଟା ଟିକେ ଅତକା ହେଇପାରେ, 8200 ଇଟା। ପୁରା ବିହାଘରିଆ ଶାଢ଼ୀ ମାନେ ଏକା। ସବୁ ସଲିଡଟା ଅଛେ। ଇଟା ଗୁଟେ ୟୁନିକ୍ କଲରଟେ, ପୁରା ଡେଜଲିଂ ମାରୁଥିବା। 8200। 8200 ଟଙ୍କା ପଡ଼ବା। ଦେଖୁନ୍, ଏଟା ହେଲା ତାର ବଡିଟା, ଏଟା ହେଲା ତାର ଆଞ୍ଚଲ। ଏନ୍ତା କଲର ମାନେ ବନାଲେ ବି ଯେ ବୁନସି ତାହାକେ ବହୁତ ତକଲିଫ ହେସି। ବହୁତ ତାର କଡ଼ା ହେସି। କଡ଼ା ହେସି। ଆପଣ ମାନେ ତାର ଏତ୍କି ରେଟ୍ କାଏଁ ହେଲେ ପଡୁଛେ ବୋଲେ ଦେଖୁନ୍, ଲେକିନ୍ ବହୁତ ମେହନତର ଏଟା ସବୁ ଶାଢ଼ୀ ମାନେ ଏଟା। ଇଟା ବି ଦେଖୁନ୍ 8200। ଏଇଟା ବି ଡବଲ ସପ୍ଟା ଅଛି, 8200। କେତେ ଫାଇନ୍ ଦିଶୁଛେ ଟିକେ ଦେଖୁନ୍ ଶାଢ଼ୀଟା। କେତେ ବଢ଼ିଆ ଲାଗୁଛେ ଶାଢ଼ୀ ଯେ କହିଲି ପରେ ଯେ ଥରେ ନେବା ଆର୍ ଫେର୍ ଥରେ ପଚରୁଥିବା। କିଶୋର ମେହେର କେନ ଅଛେ ବୋଲେ ଖୋଜି କରି ଖୋଜୁଥିବା। ବ୍ଲାଉଜ ପିସ୍ ବେଲେ ସବୁ ଘାକେ ଦେଖେଇ ଦଉଛେଁ, ବାକି ସବୁ ବ୍ଲାଉଜ ପିସ୍ ବି ଅଛେ। ପଚରାବାର ନାଇଁ ପଡ଼େ। ପଚରାବାର ନାଇଁ ପଡ଼େ। 8200। 8200 ଟଙ୍କା ପଡ଼ବା ଦେଖୁନ୍। ତାର ପରେ ପରେ ଦେଖୁନ୍। 8200 ଏଟା ବି। ହେ ଯେନ୍ ଲହରୀ ଦେଖେଇଥିଲୁ ସବଟାର। 8200 ଏଟା ବି। ଏଟା ଗୁଟେ ଅଛେ ଭଲଟା ଗୁଟେ 8500। ଏଟା ଗୁଟେ 8500ର। 8500ର ଏଟା ବି। ତାର ଆଞ୍ଚଲ ଦେଖଲେ ତ ବାପରେ, କେନ ବୁନେଇଛୁ ବଲବେ, ହେନ୍ତା ଅଛେ। 8500। 8500 ଟଙ୍କା ପଡ଼ବା ଏଟା। ଏଟା ଗୁଟେ ହଲ ନଙ୍ଗଲ ସବଟା ଜଏଣ୍ଟ ଡିଜାଇନ। ଏଟା ଇହାନି ବହୁତ ଚଲୁଛେ ଏ ଶାଢ଼ୀ। ଏଟା ବହୁତ ଚଲୁଛେ। ହଲ ନଙ୍ଗଲଟା ଦେଖୁନ୍। ପୁରା ସେ ବଢ଼ିଆ ବି ତାର କଷ୍ଟଲି ଅଛେ। ପୁରା ଚଢ଼େଇ ମାନେ ଦେଖିରେ ଏକଦମ ବହୁତ ହେଭି କାମ ହେ। କଲର ବି ପୁରା ଗ୍ୟାରେଣ୍ଟି ହେ। ଗ୍ୟାରେଣ୍ଟି କଲର ମାନେ ପୁରା। ଦେଖୁନ୍ ନା କେନ୍ତା ଲାଗୁଛେ ତାର। ସୂତା ବି ଏକ ନମ୍ବର, କଲର ବି ଗ୍ୟାରେଣ୍ଟି କଲର। 8600। 8600 ଟଙ୍କାରେ ଏଇଟା ପାଇପାରବେ ଦେଖୁନ୍, ହେଭି। ଏଇଟା ଗୁଟେ 8700ର, ଏଇଟା ମୁଇଁ ଅଲଗା କିସମର ଧଡ଼ିଟେ ପାଇଛେଁ। ଇହାଦେ ଇ ଧଡ଼ି ଫେର୍ ବୁନଲେ ଚଲବା କେଁ ସେ ଜହ। ଇ ଧଡ଼ିର କିନି ସବ୍ ମାଗୁଛନ୍ ଲୋକ୍। ଗୁଟେ ପିସ୍ ମାତ୍ର ପାଇଛେଁ। ଆର୍ ମସ୍ତ ଅଛେ ଇ ଶାଢ଼ୀଟା। ଶାଢ଼ୀଟା ଏକା ବଢ଼ିଆ ଲାଗୁଛେ, ପୁରା ମିଲନ ଏଇଟା। ଆର୍ ତାର ଆଞ୍ଚଲ ଦେଖୁନ୍ ନ। କେନ୍ତା ଆଞ୍ଚଲଟେ ପକେଇଛେ ସେ ଲୋକ୍। ପୁରା କେନ୍ତେ ଭାବୁଛନ୍ ଯେ ଏଇଟା। ଭାବୁଛନ୍ ନା ବୁନୁଛନ୍, ତାହାକୁ ଧନ୍ୟବାଦ। ତାହାକୁ ଧନ୍ୟବାଦ ଏଇଟା ମାନେ। ଦେଖୁନ୍ ନା, ବ୍ଲାଉଜ ପିସ୍ ବି ଅଛେ ଏଥି। ଏଥି ବ୍ଲାଉଜ ପିସ୍ ବି ଅଛେ ନା ବାବୁ? ହଁ, ବ୍ଲାଉଜ ପିସ୍ ବି ଅଛେ, 8700। ମିଲନ ସପ୍ଟାରେ 8700ରେ ଏଇଟା ପାଇପାରବେ। ତାର ଧଡ଼ି ଇନୁ ପୁରା ନୂଆ କିସମର ଧଡ଼ିଟେ ହେଇଛେ। ବଢ଼ିଆ ଲାଗୁଛେ ଶାଢ଼ୀଟା। 8700 ଟଙ୍କାରେ ଏଇଟା ଘିନି ପାରବେ। ଆପଣ ଦେଖୁଛନ୍ ଏଇଟା। ଆଉ ଗୋଟେ ଦେଖୁନ୍, 8600ର। 8600ର। 8600ରେ ଏଇଟା ପାଇପାରବେ। ବଢ଼ିଆ ଶାଢ଼ୀଟେ, ବଢ଼ିଆ ଡିଜାଇନଟେ, ଭଲ୍ ଲାଗୁଛେ। ନୂଆ କିସମର ଶାଢ଼ୀ ଡିଜାଇନଟେ ହେଇଛେ। ଡବଲ ସପ୍ଟା ବି ଅଛେ। ଡବଲ ସପ୍ଟା ଗୁଟେ, ଅଡ଼ ସପ୍ଟା ହେଇଛେ ଗୁଟେ ନୂଆ କିସମର। ସେ ଶ୍ରୀଯନ୍ତ୍ର ଟାଇପର ସପ୍ଟା। ହଁ, ବେଶ ଏନ୍ତା ସପ୍ଟା ହେଇଛେ। ଏଇଟା ତାର ଆଞ୍ଚଲ। ଆଞ୍ଚଲ। ଏଇଟା ତାର ବଡି। ବଡିଟା ଦେଖୁନ୍, ଲେକିନ୍ କେତେ ବଢ଼ିଆ ଦିଶୁଛେ ଦେଖୁନ୍। 8600। କଲର କମ୍ବିନେସନଟା ତାର ମେ। ଏଇଟା ଗୁଟେ ଦେଖୁନ୍, 8700ର, ଆର୍ ଗୁଟେ ବଢ଼ିଆଟା ଗୁଟେ। ଧଡ଼ି ଭିତରେ ବି ସପ୍ଟା, ଆଉ ବାହାରେ ମଝିରେ ସବୁ ସପ୍ଟା, ବଡି ସାରା ସପ୍ଟା। ଆଉ ଭିତରେ ଫେର୍ ମିଲନ କାମ। ମିଲନ କାମ, ଭିତରେ, ଧଡ଼ି ଭିତରେ ମିଲନ କାମ ଅଛେ। ଏଟା ଆଞ୍ଚଲ ଦେଖୁନ୍। କେନ୍ତା ଦିଶୁଛେ ଦେଖୁନ୍। ଶାଢ଼ୀ ମାନେ କଷ୍ଟଲିଟା ମାନେ ପୁରା 8700। ଯେନ୍ ମାନେ ହେଭି କ୍ୱାଲିଟି ଖୋଜଛ, ଏକ ନମ୍ବର କ୍ୱାଲିଟି ଶାଢ଼ୀ ଖୋଜଛ, ଇଟା ମାନେ ହିଁ। ଇଟା ଗୋଟେ ଦେଖୁନ୍, ପୁରା ଗୋଟେ ନୂଆ ଡିଜାଇନଟେ। ଇଟା ମାନେ ହିରୋ ହିରୋଇନ ପିନ୍ଧଲା ସବୁ ଶାଢ଼ୀ ମାନେ। ଶାଢ଼ୀ ମାନେ 8700କେ କେନ୍ତା ଧଡ଼ି ତଲେ କେନ୍ତା ଡିଜାଇନ ହେଇଛେ। ଦେଖୁନ୍, ପୁରା 8700। 8700 ପଡ଼ବା, ଏଟା ହେଲା ତାର। ସବୁଥି ବ୍ଲାଉଜ ପିସ୍ ଅଛେ, ଆର୍ ସବୁ ପୁରା 120, 120 ନମ୍ବର ସୂତାର, ପୁରା ପାଲିଶ ସୂତା। ପାଲିଶ ସୂତାର, ଆର୍ ତାର ସାଙ୍ଗେ ସାଙ୍ଗେ ଫେର୍ ଦାମ ବି କୁହା ହଉଛେ। ଇଟା ବି 8700। ଇଟା ତ ଆର୍ ଜହ କାମ ଅଛେ। ଏତେ ଆର୍ ଜହ କାମ ହେ। ବଡି ଭିତରେ ବି ମିଲନ ଡିଜାଇନ ଅଛେ, ସବଟା ଜଏଣ୍ଟ। ତାପରେ ବ୍ଲାଉଜ ପିସ୍ ସବୁ ଅଛେ। ବଡି ସାରା ବି ଏନ୍ତା ଅଛେ, ଧଡ଼ି ନ ବି ଅଛେ ଜଏଣ୍ଟ। ଇ ଶାଢ଼ୀଟା ବି ପିନ୍ଧିଥିଲେ ପଚରଉଥିବେ କେନ୍ତା। ପଚରଉଥିବେ, ଦେଖୁନ୍, 8700 କେଡ଼କି ଶାଢ଼ୀ। କେଡ଼କି ଶାଢ଼ୀଟା ମାନେ କିଛି ନାହେଲେ ବି ଦେଖୁନ୍। ଇଟା ଗୋଟେ ନୂଆଟା ଆଇଛେ। ଏଇଟା ଗୋଟେ ଦେଖୁନ୍ ନୂଆ ଆଇଛେ। 8900 ଶାଢ଼ୀ ଦେଖୁନ୍ ତ। ଆଜିର ସବୁଥିରୁ ହାଇଏଷ୍ଟ କ୍ୱାଲିଟି। କ୍ୱାଲିଟିର ଶାଢ଼ୀ ଗୋଟେ ଇଟା 8900। 8900 ଟଙ୍କାରେ ଦେଖୁନ୍। ମୁହଁ ଦେଖୁନ୍ ତ କେନ୍ତା ମୁହଁଟେ ପଡ଼ିଛେ ଯେ ଶଙ୍ଖ ଶଙ୍ଖ ମାନେ ପୁରା ସେଟା ଇଟା ବାଗିର ଥୁଇଛେ। ପାଟ ବାଇ ପୁରା ଚମକି ପଡୁଛେ। ଚମକି ପଡୁଛେ। ଆର୍ ଇ ଶାଢ଼ୀର ଯେ ଥରେ ଦେଖିଦେବା କି ନାଇଁ, ନିଶ୍ଚୟ ଖୁଜି ଖୁଜି ଘରକେ ଆଇବା, ହେନ୍ତା। ଖୁଜି ଖୁଜି ଆସବା। କିଶୋର ମେହେର କାହିଁ ଗଲେ, ତାକର୍ ଶାଢ଼ୀ ନେବାର ଅଛି ବୋଲି। ଏଇଟା ଗୋଟେ ଉତ୍କଳ। କଟନ ଶାଢ଼ୀ ମାନେ ଆଉ କେନ୍ କେନ୍ଟା ଦେଖମା? ଆଉ ଟିକେ ପାଟ ଦେଖମା। ପାଟ ବି। ମିକ୍ସ ଦୁଇଟା ଅଛେ। ଦୁଇଟା ବି ଅଛେ। ହଁ, କେ ପାଟ ବି କହେବେ ବୋଲେ କେନ୍ କେ ଫିରି ଯିବେ, ଦୁସରା ନିକେ ଯିବେ। ହଁ, ଡାଇରେକ୍ଟ ପାଟ ବି। ହଁ, ହଁ। ତ ଯାଅ ଦେଖମା ପାଟ ମାନେ। ପହଲା କଟନ। ବହୁତ ସେନ୍ତା ହିସାବେ ପାଏବେ, ଘରକେ ଆସି କଲେ ଥରେ ଦେଖି ନେଲେ। ଆଞ୍ଚଲ ଏଟା ଦେଖୁନ୍। ଏଟା ତାର ଆଞ୍ଚଲ, ହଁ। ଏଟା ତାର ବଡି। ଏଟା ଦେଖୁନ୍, ମିକ୍ସ ପାଟରେ ଦେଖୁନ୍, କେତେ ବଢ଼ିଆ ପୁରା ଲାଗୁଛେ ଟେରାକୋଟା ଡିଜାଇନ। ଏଟା ତାର ଆଞ୍ଚଲ। ତାର ବଡି ଦେଖମା। ଯା ପାଛେ ଚଉଦ ଦି ଜଣ। ଏକଦମ ପୁରା ଜବରଦସ୍ତ ଲାଗୁଛେ। 8000। ଏଟା ଦେଖୁନ୍, ତାର ଦାମ 8000 ଟଙ୍କାରେ ପାଇପାରବେ। ବୋଲେ ଷ୍ଟିକର ଖୁଲି ଦେଲେ କାମ। ତାରପରେ ଏଟା ବି ଦେଖୁନ୍, 8000। ବଢ଼ିଆ କଲର, ପୁରା ପର୍ପଲ କଲର ଗୁଟେ, ହଁ। ବାଇଗନୀ କଲର ମିତାଲ ଅଛେ, ସଲିଡ ଲାଗୁଛେ। ଏକଦମ ବଢ଼ିଆ ଦିଶୁଛେ ଏଟା ଦେଖୁନ୍। ମିକ୍ସ ପାଟ ହେ। ମିକ୍ସ ପାଟ। ଆମେ ଅରିଜିନାଲ କାହିଁ କହେମା, ମିକ୍ସ କେ ମିକ୍ସ ବଲମା, 8000। ଏଟା ଦେଖୁନ୍ ତାର ଆଞ୍ଚଲ। ଏଟା ତାର ବଡି। ବଡିଟା ଦେଖୁନ୍। 8000। 8000 ଟଙ୍କାରେ ଏଟା ଘିନି ପାରବେ। ଏଟା ଗୁଟେ ଦେଖୁନ୍, ପୁରା ପିଓର ପାଟ ମିତାଲ ଦିଶୁଛେ, ଲେକିନ୍ ପିଓର ପାଟ ଭାଇ ଦିଶୁଛେ କା, ମୁଇଁ ବି କହେମି ବୋଲଲି, ମିକ୍ସ ହେ ଏଟା। ଲେକିନ୍ ମିକ୍ସ ହେ। ହଁ। 8000 କେ ବହୁତ ଶସ୍ତା ପାଏବେ ଆର୍ ବଢ଼ିଆ ରେଟ୍ ଅଛେ ଆର୍ ସମାନ ପୁରା ଅରିଜିନାଲଟା ଘିନିଛୁ ବଲବେ ଯେ। ଏଟା ଆଞ୍ଚଲ। ଏଟା ତାର ବଡି। ତାର ବଡିଟା ଦେଖୁନ୍। ସବ୍ ବ୍ଲାଉଜ ପିସ୍ ଢୁକି ଯାଇଛେ ସମ୍ବଲପୁରୀ। ହଁ। ଏଟା ଦେଖୁନ୍, ଏଟା ସବୁ ଚଉତିଲା ବେଲେ ତ ଆପଣଙ୍କୁ କଡ଼ା ହେଇଯିବା, ଆପଣଙ୍କୁ ଦେଖେଇ ଦଉଛେ। କାଁ କର୍ମା ଆଉ, ଦେଖୁନ୍। ଫିର୍ ବି ଦେଖେଇ ଦଉଛେ, ଆପଣଙ୍କର ସୁବିଧା ଲାଗି। ଶାଢ଼ୀ ପୁରା କେତେ ବଢ଼ିଆ ଲାଗୁଛେ, ପୁରା 10 ବରଷ, 15 ବରଷ ନୁ କମ୍ ନାଇଁ ଯିବା ଏନ୍ତା। ଇ ଶାଢ଼ୀ ମାନେ ଯେନ୍ଟା କି ପାଟ ମାନେ ପୁରା 10-15 ବରଷ ଯାକ ଯାସି, ଏଟା ମାନେ ପୁରା ଦେଖୁନ୍। ଏଟା ମାନେ ଆପଣ ମାନେ ଘରକେ ବି ଆସିକରି ଘିନି ପାରବେ, ନିଜେ ଦେଖିକରି ବି ନେଇ ପାରବେ। ଏଟା ମାନେ ଆପଣ ଅନଲାଇନ ବି ମଗାଲେ ଆପଣଙ୍କୁ ଘର ଯାକ ପହଞ୍ଚେଇ ଦେବେ। ପହଞ୍ଚେଇ ଦେବା। ଅର୍ଡର କରବେ, ଆଡ୍ରେସ ଦେବେ ବୋଇଲେ ବି ପହଞ୍ଚେଇ ବି ଦେମା, ଘରକେ ଆଇବ ବି। ଏଟା ଗୁଟେ ଦେଖୁନ୍, ସପ୍ତା ବି ଟିକେ ଟିକେ ଅଛେ। ପୁରା ଅରିଜିନାଲ ମିତାଲ ଦଉଛେ ଶାଢ଼ୀ ମାନେ। ଇ ଶାଢ଼ୀ ମାନେ ପୁରା ଅରିଜିନାଲ ଦିଟା ଦିଶୁଛେ। ଏଟା ହେଲା ତାର ଆଞ୍ଚଲ, ଆଉ ତାର ବଡିଟା ଦେଖମା। ଆଚ୍ଛା, ଅରିଜିନାଲଟା ଅଛେ, ଫେର୍ ଦେଖାମା। ଏଟା ଗୁଟେ ଦେଖୁନ୍, ପାଟଲି ଡିଜାଇନ। ପାଟଲି ଡିଜାଇନ ଏଟା ଦେଖୁନ୍। କୁଚରେ ଗୁଟେ ମୁହଁ, ଏଟା ଗୁଟେ ଅଲଗା କାମଟେ। ଏଟା ଗୁଟେ ଦେଖୁନ୍, କେନ୍ତା ଲାଗୁଛେ, ସପ୍ତା ହେଇକରି ପୁରା ଦେଖୁନ୍। ସପ୍ତା ହେଇକରି। ୟୁନିକ୍ ଡିଜାଇନର ମିକ୍ସ ପାଟ, ଆପଣ ମାନେ ଦେଖୁନ୍ କେନ୍ତା ଏଟା ଦେଖୁନ୍ ତାର ଆଞ୍ଚଲ। ପୁରା ଅରିଜିନାଲ ବାଗି ଲାଗୁଛେ ଏଟା। ଅରିଜିନାଲ ବାଗି ଲାଗୁଛେ କଲରଟା ପୁରା। ଲେକିନ୍ ମିକ୍ସ ପାଟ ହେ। ମିକ୍ସ ପାଟ ହେ। ତାରପରେ ତାର କୁଚରେ ଗୁଟେ ଅଲଗା ରହବା। ଅଲଗା ରହବା। ଦେଖୁନ୍, କୁଚରେ ଏଇଟା ଦେଖୁନ୍ କେନ୍ତା ଲାଗୁଛେ ଦେଖୁନ୍। କୁଚରେ ରହବା ଏଟା। ଏକ୍ସେଲେଣ୍ଟ ଲାଗୁଛେ। ମିକ୍ସ ପାଟରେ ଆପଣ ଏଟା ଘିନି ପାରବେ। ଘିନି ପାରବେ। 8000ରେ ବହୁତ ବଢ଼ିଆ ପାଇବେ, ଯେ ବି ନେବା ତାହାକେ ଖୁଶ ଲାଗୁଥିବା, ମତେ ଜହ ଦେଲି ବାଗିର ବି ନା ଲାଗୁଥିବା, ହେନ୍ତା ଅଛେ। ଆର ଏଟା ଗଲା ଥରେ ଘିନିଲେ 10-15 ବରଷ। 10-15 ବରଷ ତକ୍ ଏଟା ଥିବା ଯେ, ୱାଶ କରବେ ନା। ଦେଖୁନ୍, 10-15 ବରଷ ଯାକ ପିନ୍ଧି ପାରବେ। ହଁ, ଏଟା ଗୋଟେ ଦେଖୁନ୍। କେନ ଘିନିଲେ ବୋଲି ପଚରଉଥିବେ ବି ହେନ୍ତା। ପୁରା ଅରିଜିନାଲ ମିତାଲ ଲାଗୁଛେ କି ନାଇଁ ଦେଖି ଦଉନ୍, ଯେ ବି ଦେଖିବା। ହଁ। ଲେକିନ୍ ମିକ୍ସ ହେ, ଆମେ ଠକୁ ନାଇଁ। ଆମେ କହିଲି ପରେ 32 ବରଷ ହେଲାନ ମୁଇଁ ବେପାର କରୁଛେଁ, ମୁଇଁ କେତେ ଏରିଆନେ ଯାଉଛେଁ, ସବେ ମତେ ଖାଲି ଚିହ୍ନି ଚିହ୍ନି ପୁରା। କିଶୋର ମେହେର ବେଲେ ଗୁଟେ ବହୁତ ଫେମସ। ଫଟୋ ଦେଖିବେ ବୋଇଲେ ଜାନବେ ଯେ କିଆନ୍ ବୋଲିକରି ସିଓର ଜାନବେ, ଯେନ୍ ମାନେ ଦେଖିବେ ଜାନବେ ଯେ କିଆନ୍ କିଶୋର ମେହେର ବୋଇଲେ ନାଇଁ ଜାନବେ। ଆପଣ ମାନେ ଯଦି ରେମଣ୍ଡା ଆସୁଛନ୍ ବୋଇଲେ ବି ତାଙ୍କର ପୁରା ଅରିଜିନାଲ କହେବେ, ଲେକିନ୍ ମିକ୍ସ ହେ, ଆମେ ହେନ୍ତା ବୁନେଇ ବୋଲିଛୁଁ। ପୁରା ଅରିଜିନାଲ ଭାଇ, ପୁରା ଫିଲିଙ୍ଗସ୍ ଆସବା। ଆସୁଛେ କି ନା ଦେଖୁନ୍, ଦେଖିବେ ଯେ ଦେଖେ ପୁରା ଅରିଜିନାଲ। ଧୁରିଆ ନୁ ଯେ ଦେଖବା ବିଲକୁଲ ଜାନିବି ନା ପୁରା ଅରିଜିନାଲ କି ମିକ୍ସ ପାଟ ଅଛି। ଅରିଜିନାଲ ବଲବା ହେନ୍ତା ଅଛେ ପାଟ। ଏଇଟା ଦେଖୁନ୍ କେନ୍ତା ଲାଗୁଛେ, ବୈତ ପୁରା ଗୁଟେ ଗୁଟେ ଥାଇକରି କେତେ ପୁରା ହେଭି କାମ, ପୁରା ଦେଖୁନ୍ ଛଲି ଯାଉଛେ। ଛଲି ଯାଉଛେ ପୁରା। ପୁରା ଏଟା ତାକୁ ତ ଜାନି, ଆମେ ତ ଭିଡିଓ ବନେଇ ପଲେଇ ଯାଉ, ତାକୁ ଜାନି ଘଣ୍ଟାଟେ ଉପରେ ଲାଗବାର ସବୁ। ଚଉତିମି ଯେନ୍ କେତେଟେ, କେତେ ଶାଢ଼ୀ ଦେଖାଲି ନ। ଏଟା ତାର ସବୁ ପାଟ। ତାର ବଡି ଦେଖୁନ୍, ସବୁ ପାଟ ମାନେ ସ୍କ୍ରିନଶଟ କରୁନ୍ ଆଉ ଅର୍ଡର କରୁନ୍। ଆପଣ ଯେନ ଥିଲେ ବି ପୁରା ଘର ଯାକ ପହଞ୍ଚେଇ ଦେବେ। ପହଞ୍ଚେଇ ଦେମା, ପହଞ୍ଚେଇ ଦେମା। ଆସବେ ବୋଇଲେ ବି ଭଲ କଥା। ଆମର ଓଡ଼ିଶା ଭିତରେ ଥିଲେ 2-3 ଦିନ ଭିତରେ, ଆଉ ଓଡ଼ିଶା ବାହାରେ ଥିଲେ 7 ଦିନ ଭିତରେ ବାହାରେ। ଆଉ ଯଦି ଘରକେ ଆଉଛନ୍ ବେଲେ ସବସେ ବେଷ୍ଟ, ଆଉ ବି ସବୁ ଶାଢ଼ୀ ମାନେ ଦେଖେଇ ଦେବେ। ଏଟା ହେଲା ଆଞ୍ଚଲ। ଆଉ ତାର ବଡି ଦେଖୁନ୍। ପୁରା କଲର କମ୍ବିନେସନ କମି ନାଇନ, ସବୁ ବେଷ୍ଟ ଟା ପୁରା। ବେଷ୍ଟ, ବେଷ୍ଟ ପୁରା ଶାଢ଼ୀ। ଏଟା ଗୋଟେ ଦେଖୁନ୍, ରାମା ଗ୍ରୀନ କଲର ବଲସନ୍, ଏନ୍ତା ଅଛେ। ରାମା ଗ୍ରୀନ ଟାଇପର ଅଛେ, ଦେଖୁନ୍, ଗ୍ରୀନ କଲର। ଡିଜାଇନ ବି ହାଫ ହାଫ ଡିଜାଇନ ଅଲଗା ଅଲଗା ଅଛେ, ଏନ୍ତା ଗୁଟେ ଡିଜାଇନ ନାଇଁ ଆସେ। ଆର ଶାଢ଼ୀ ଦେଖୁନ୍ କେନ୍ତା ଗର୍ଜିୟସ୍ ଲାଗୁଛେ, କେତେ ଭଲ୍ ଲାଗୁଛେ ଦେଖୁନ୍। ଏଟା ହେଲା ତାର ଆଞ୍ଚଲ। ତାର କଲର କମ୍ବିନେସନ ଦେଖିଲେ ତମେ ପୁରା ଏ ବାପରେ ବାପ। ପୁରା ଘିନବାର ଥିଲେ ବି ଘିନି ଘିନି ପକାବେ। ହଁ। ତାରପରେ ଦେଖୁନ୍। ଅରିଜିନାଲଟା ପୁରା କଷ୍ଟଲି, ଏଇଟା ପୁରା ପିଓର। ଦେଖଲେ ଜାନବେ ଆପଣ, କପଡ଼ା ବି ଛୁଇଁଲେ ଜାନବେ ଯଦି ଇଟା କଲେ, ଆର ଏଟା ଅରିଜିନାଲ ତାର ଦୁସରା ଥିସି, ତାର ଆଞ୍ଚଲ ଏଟା। ଏଟା ତାର ଆଞ୍ଚଲ ଦେଖୁନ୍। କେନ୍ତା ଲାଗୁଛେ ଦେଖୁନ୍। ପୁରା ଅରିଜିନାଲ। ଏଟା ଗୋଟେ 14,000 ପଡ଼ବା, ଏଟା ଗୋଟେ କଷ୍ଟଲି, ଆର୍ କଷ୍ଟଲିରୁ ତାର ଆର୍ କଷ୍ଟଲି। ଦେଖୁନ୍, ଦେଖଲେ କେନ୍ତା ଲାଗୁଛେ ଦେଖୁନ୍। କଷ୍ଟଲି ପୁରା କଷ୍ଟଲି ତାର। ହଁ, ତାର ଆଞ୍ଚଲ ଦେଖବେ ତ ବଡି ଦେଖୁନ୍, ଆର୍ ତାର ଆଞ୍ଚଲ ଦେଖଲେ ତ ବାପରେ ବୋଲିଦେମି। କେନ୍ତା ଲାଗୁଛେ ଦେଖୁନ୍ ତ ତାର ଶାଢ଼ୀଟା। ପୁରା ଚମକି ପଡୁଛେ। ଚମକି ପଡୁଛେ। ପୁରା ସେ ନିଜେ ଗୋଟେ ଲାଇଟ୍ କେ ହଁ, ଲାଇଟିଂ ପଡ଼ିଯିବା। ହେଟା ଲାଗୁଛେ ଦେଖୁନ୍, ଏଟା 14,000। 14,000। ହେଭି କାମ। ଏଇଟା ଗୋଟେ ଟିସୁ, 15,500, ହାଫ ଟିସୁ। ଏଟା ହାଫ ଟିସୁ। Half tissue. 15,500ରେ ଦେଖୁନ୍। 15,500ରେ ହାଫ ଟିସୁ। ତାର ଧଡ଼ିରେ ଟିସୁ ଥିସି ଆର୍ ମୁହଁରେ ଟିସୁ, ଏଟାକେ କହେସନ୍ ହାଫ ଟିସୁ। ହାଫ ଟିସୁ। ଏଟା ତାର ଆଞ୍ଚଲ ଦେଖୁନ୍। କେନ୍ତା ଲାଗୁଛେ ଦେଖୁନ୍। କେନ୍ତା ଲାଗୁଛେ ଦେଖୁନ୍। ପୁରା ଜୋରଦାର ଲାଗୁଛେ ହାଫ ଟିସୁ। ମାନେ ଆପଣ ମାନେ ପାଟ ଶାଢ଼ୀ ମାନେ ବି ଘରକେ ଆନବେ ବେଲେ ହଁ, ସବୁ ପାଇଯିବେ। ଆମେ ସବୁ ଦେଇ ପାରମା। ସବୁ ଦେଇ ପାରମା। ଏଟା ତାର ବଡି। 15,500। 15,500। ତ ଦେଖୁଥିଲା ରେମଣ୍ଡା କିଶୋର ଆଜ୍ଞାକର ଘରନୁ କେତେ ଶାଢ଼ୀ ମାନେ ଦେଖାଲେ, କେନ୍ତା ଭେରାଇଟି ମାନେ ଦେଖାଲେ। ଆପଣ ମାନେ ଯେନ୍ ଯେନ୍ ଶାଢ଼ୀ ଦେଖବେ, ବାଉରି ନା ପାରନ୍। କାଁ କରି ବେଲେ ତାକର 32 ବର୍ଷ ନୁ ବି ଆଉ ଜହ ଅଛେ ଏକ୍ସପିରିଏନ୍ସ ତାକର ଶାଢ଼ୀ ବେପାରରେ ବୋଲି, ସେଥିଲାଗି ବୋଲି ଏକ ନମ୍ବର କ୍ୱାଲିଟିର ଶାଢ଼ୀ ମାନେ ସବୁ ଦେଖଲା। ତ ଆପଣମାନଙ୍କୁ ଯଦି ଯେନ୍ ଯେନ୍ ଶାଢ଼ୀ ପସନ୍ଦ ଲାଗଲା, ଭିଡ଼ିଓ ଷ୍ଟାର୍ଟିଂ ନୁ ପ୍ରୋସେସ୍ ବତା ହେଇଛେ, ଆଉ ସେ ହିସାବେ ଆପଣମାନେ ଅର୍ଡର କରିପାରବେ। ତ ଆପଣଙ୍କୁ ଇ ଭିଡ଼ିଓଟା କେନ୍ତା ଲାଗଲା କମେଣ୍ଟ କହୁନ୍, ଯଦି ଭଲ ଲାଗଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଚ୍ୟାନେଲକେ ପହଲା ଥର ଆଇଛନ୍ ବେଲେ ସବସ୍କ୍ରାଇବ୍ କରୁନ୍। ତ ଇ ଭିଡ଼ିଓ ଏଣ୍ଡ କରମା, ଫିର୍ ମିଲମା ନେକ୍ସଟ ଭିଡ଼ିଓରେ। ଜୟ ମା ସମଲେଇ। ଜୟ ମା ସମଲେଇ।